ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ମାଇ ଭଲିଆ କେନ୍ତା ନି ଚଲେ? ଆମର ଆଡ଼େ ଚଲଲା ନ। ଇ ତୁମର ତରଭା ବ୍ଲକରେ? ହଁ। କି ସୋନପୁର ଡିଷ୍ଟ୍ରିକ୍ଟରେ? ନାଇଁ, ନାଇଁ, ହେନ୍ତା ନୁହେଁ ସେ। ଆମର ଗୋପପୁର ଆଡ଼େ ଟିକେ ଟିକେ ଇଟା ଚଲଉଛେ ନି କି ନି? ଏ ମା। ହଏ ଗୋ। ହଁ, କହ। ହଁ। ଓ, ଚଲୁଛେ, ଚଲୁଛେ। ଆର୍ ବନ୍ଦ ନାଇଁ ହେଇଗଲା ନ କାଲିଆ ଯୋଜନା? ସୁଭଦ୍ରା ବୋଲତେ ଦେଖ ତ। ସୁଭଦ୍ରା। ସୁଭଦ୍ରା ଯୋଜନା ଚଲଲା। ଚଲଲା। ସେଟା ଏଥର ବିଜେପି ସରକାର ହେଲା ଯେ। ହେଲା, ହେଲା। ସେଟା ବିଜେଡି ସରକାର ଥିଲା ଯେ କାଳିଆ ଯୋଜନା ପାଉଥିଲେ। ହଁ। ଏଁ? ହଁ। ଆର୍ ଆମର୍ ଯୋଜନାଟା କାଇଁ ନାଇଁ ଚଲୁଛେ? କାଁ ଯୋଜନା ତୁମର? ଏ, ମୁଇଁ ଗୁଟେ ଯୋଜନା ବାହାର କରାନି ନ। କାଁ ଯୋଜନା, କାଁ ଯୋଜନା? ବଲଭଦ୍ରିଆ ଯୋଜନା। ତୋର ବୁଆ ଧୁଦନା ଯୋଜନିଆ। ହେଁ? ନି ହେଲା କଥାବାର୍ତ୍ତା। ଦେଖ ତ, କି ଗୁଟେ ଯେ ମତେ ଅତକି ନିଶା ରାତି, ଦୂତି, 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 ଦୂତି ବୋଲି ଡାକ ଦେଉଛେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ଜାନିଛୁ? ମୋର୍ ଛାତି ଲଜ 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 ଥରି ଯାଉଛେ ନା। ଏ ମା, ଥୁକି ଦେଲେ ଡର ଛାଡ଼ସି। ମା ଗୋ, ଇ ମଶାନ ମୁହାଁ କେନ୍ତା କେନ୍ତା କିରି ଅଏନ ଅଏନ ଉଷ ମାନେ ଜାନଛି ଯେନ୍ ପଦେ ପଦେ ଠକ୍ କନା ରହେସି। ଯେ ଜାନିଛୁ ବେଲେ କହିଦେ, ଓଇ ଜିନିଷଟି ଦେମି। କାଣା ଦେବ ଗୋ? କାଣା ପାଇମି, କାଣା ଦେମି, ମୁଇଁ ତ ଥିର୍ ଟିକେ ଉହ୍ଲାଲେ ଯାଇ ଚଲୁଛେଁ। ଯେନ୍ ଆଜ୍ଞା ଡାକିଛନ୍ ଜୁହାର ମୁଡ଼ିଆ କରମି, ଲାଚ ଖୁଚ ଦେମି ସଖାଲୁ। ଆର୍ ପାଉ ଦୁଇଟା ମଗେଇ ଦେମି। ଡେକଲି ଦେବୁ ଆର୍ ଛେତକା ହେଇ ପଡ଼ିଥିବୁ ଆମର୍ ଗାଡ଼ି ଥି। ଏଛେନ୍ କା କହେମି ହେନ୍ତା? ଏଁ? କେ ଡାକୁଛେ ବୋଲଛ? ହଏ, ହଏ। ସେ ବଏଲେ ମାମୁଁ, ତୁଇ ଜାନି ଜାନି କରି ବି ନାଇଁ ଜାନି ବସୁ ଗୋ, ମୁଇଁ ଜାନିଛେଁ। ମାମୁଁ ଗୋ, ଆର୍ ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ଆଜିର୍ ବଏଲା ବେଲକେ ଦେଖ ତ ଗୋ, ଇ ବାଦଲ ବି କେନ୍ତା ଯେ ଅହଙ୍କାର ମିତାନ ଘେଟ ଘେଟେଇ ଆନୁଛେ। ମାମୁଁ ଗୋ, ଆର୍ ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ସୁନା ଥାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୂତି ଦୂତି ବଲି, ଆର୍ କିଏ ରଡୁଛେ ଦୂତି ଦୂତି ବଲି। ମାମୁଁ ଗୋ, ସତେ ନାଇଁ ଜାନି କାଁ ଗୋ, ଆର୍ ଝୁମକୁ ଝୁମା ପରି ବାଜଲୁ ଭେ ମରି ଗନି ଗୋ ମୋର୍ ଧନ ମାଲି। ଆର୍ ଝୁମକୁ ଝୁମା ପରି ବାଜଲୁ ଭେ ମରି ଗନି ଗୋ ମୋର୍ ସୁନା ଥାଲି। ଏ ମତେ କିଏ ଡାକୁଛେ ମା, ହେ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୂତି ଦୂତି ବଲି। ଆର୍ କିଏ ରଡୁଛେ ଦୂତି ଦୂତି ବଲି, କିଏ ଡାକୁଛେ ଦୂତି ଦୂତି ବଲି। ଆର୍ ଗୁଡ଼ାକେ ଢୁକଉଛେ। ହେ ତରସର ଗୁଡ଼ାରୁ ବାହାରିକିରି ଆଇଛେ ବଦସା ତରସା ଦେଖିକରି। ମାମୁଁ ଗୋ, ଆଗୋ କଲି ଟୁଡ଼ା କଲି ଥୁରା ତି ପୁଛା ଗୋ ରସ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଗୋ, ଆସ ଦୂତି ଆସ। ଆର୍ କଲି ଟୁଡ଼ା କଲି ସୁରା ଡାକୁଛେ ଗୋ, ଥି ପୁଛା ଗୋ ରସ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଗୋ, ଆସ ଦୂତି ଆସ। ଆର୍ ବିପିନ ବଲେ ଜାନିଲ ମୁଇଁ ନିଶା ବନ ମାଲିକ ମୋର୍ ସୁନା ଥାଲି। ଆର୍ ବିପିନ ବଲେ ଜାନିଲ ମୁଇଁ ନିଶା ବନ ମାଲିକ ମୋର୍ ସୁନା ଥାଲି। ଏ ମତେ କିଏ ଡାକୁଛେ ମା, ହେ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୂତି ଦୂତି ବଲି, ଆର୍ କିଏ ରଡୁଛେ ଦୂତି ଦୂତି ବଲି। କିଏ ଜୁନାର ଜି, କିଏ ଅଛି, ଡାକି ଦେବା ଗୋ ଏତେ ରାତି। ହେମାନେ ତ ଝୁରୁଛନ୍। ହେ ଗୋପାପୁରର ଛୁଆ ବାବୁ, ବୁଦା ବାବୁ, ତୁପେ ବାବୁ, ଇଥିବି କାଁ ବୋଲଛେ ମାମୁ ଗାଏ। ହେ, ଏଡ଼କି ବାବୁ ଥିସି। ଏଡ଼କି ବାବୁ ବଏଲି। ଦେଖୁଛୁ ଗୋ, ଦେଖୁଛୁ। ଚାଲ ତ ବାବୁ ନିକେ ଘାଜିମେ। ହେଲେ ତୁଇ ଏବରୁ କାଁ ହେଲା ଯେ କପଲି ମାଇଲୁ ନ? ବୟସ ଗଲେ ସବୁ ହେସି ନି କାଁ? ଚାଲ ଯିମା ଚାଲ। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ଆଗ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମୋହ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆହା, ଏମନ୍ତ ସମୟ ଦୂତୀ କାବିୟ, ଦୂତୀ କାକୁ, ଦୂତୀ କାକୁ ଯେ। ଦେଖି ହରଷ ନନ୍ଦ କୁମାର ଦୂତୀ କାକୁ ଯେ। ଏ ମା, ଓ ମା। ତୁଇ ବି ସାଙ୍ଗେ ଯିମା ବସୁ, ବଢ଼େ ପାଁଛେରା ଗୋ ମୁଇଁ ଦେଖୁଛେଁ ଯେ। ଡରେଇ ଦେଲି କାଁ, ଘାଟା ଡେଗି ବେଙ୍ଗ ପଟେ ଦେଖିଦେଲି ଜାନଛୁ। ଆ ଦେଖିଆ, ଦେଖିଆ, କାଣା ଯେ ଦେଖିଆ। ମା ପର ଥତୁ। ହେ ଦେଖ, ଦେଖ ତ ତୋର ବୁଆ ଥୁତନା କେ ଡୁଙ୍ଗୁଥିସି। ଏ ଦେ। ଦେଖଲି? ଇଏ ମା ଗୋ, ଇଟା ସେ ବାବୁ। ଇଟା, ଇଟା ସେ ବାବୁ ହେଲେ ମୁଇଁ ହଉଛେଁ ଡାବୁ। ତୁଇ କାଣା ଡାବସୁ? କୁକୁରା ଡାବୁ। ଛି ରେ ମା, କୁକୁରା ଡାବସୁ, ଇ ତିହାର ବାର ଦିନ ବି। କୁକୁରା ବି ଡାବସେ, ବେଙ୍ଗ ବି ଡାବସେ, ଯେନ୍ଟା ପାରମି ସେଟା ଢାପି ଦେସି। ଢାପି ଦେସୁ। ହଁ। ନାହେଲେ ଭାତ ଥିର୍ କେ ଡେଗି ଦେବେ ନି? ନାହେଲେ ଡେଗି ଦେବେ। ଯେ ହେନ୍ତା ନି। ହଁ। ହରଷ ନନ୍ଦ କୁମାର ତ ବଏଲା ବନେ କଲା। ହଁ। ଆର୍ କେନ୍ତା ସେ ଦାନ୍ ମୁଡ୍ ଚାବି ଦେଇଛେ, ଆର୍ ଡୁକ୍, ଡୁକ୍, ଡୁକ୍ ଦେଖୁଛେ। ବିଜରା। ହଁ। ଏ ମା, କାହିଁ ନି ଯା କରେ? କାଣା କେ ଦେଖସି? ଯେ ଶାଢ଼ୀ ପଟା ପିନ୍ଧିଥିସି। ପିନ୍ଧିଥିସି। ତାର କାହିଁ ନି ଯା କରେ, ହେ କୁଞ୍ଚ କେନେ ଦେଖୁଥିସି? ଇ କୁଞ୍ଚାରେ କାଣା ଅଛେ ଯେ? ହେ ନା, ସେଫ୍ଟି ପିନ୍ ଲଗେଇ ହେଇଛ। ତାର ବୁଆ ଥୁତରା ପିନ୍ ଲଗେଇ ହେଇଛ। ଆଜିକାଲି ଯେନ୍ ଶାଢ଼ୀ ମୁନୁଷ ମାନେ ଘିନି ଦଉଛନ୍, ବିନା ସେଫ୍ଟି ପିନ୍ ରେ ପିନ୍ଧି ହଉଛେ? ନଥଲ କେନେ ଖସରି ଯାଉଛେ। ଖସିଲାଟା କାଁ ହେଲା ଯେ ଘିନୁଛ? ଏଟା ତ ମାର୍କେଟ ଚାଲିଛେ ତିହାର ବାର। ମାର୍କେଟ ମୁଇଁ ବନାଲି ନା ଭାଇ। କାଁ ମାର୍କେଟ? ଅଖା ବସ୍ତା ମାର୍କେଟ। ଅଖା ବସ୍ତା ଶାଢ଼ୀ? ହଁ। କମ୍ପାନୀ? ଥରେ ପିନ୍ଧିଦେଲ, ଲଟକି ଥିବା। ଛି ମା, ହେନ୍ତା ନେ, ହଇ କି ବେପଧନ କଳା କହ୍ନାଇ। ହଇ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକି ଦେଲ? ହଁ, ହଁ। ଏତେ ରାତିରେ? ଆଗ ଯେତେବେଲକେ ମୋର୍ କାମ ପଡ଼ବା, ହେତେବେଲକେ କେନ ଡାକି ଦେମି? ଇଏ ମା, ହଁ। ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତି ନା। ହଁ। ଇଏ ମା, କାଣା ମାରି, ତୋର ବୁଆ ଥୁତନା ଖୁଲିଛେ, ସାମାନ ପତର ଖୁଲିବଇନି? ଆତ୍ମା ଭିତରେ ଯେନ୍ଟା ଭାବିଛୁ, ସେଟା ଖୁଲିକିରି କହ ବଇଲି। ଆଗ ତମେ କହୁଛ ହେନ୍ତା। କେନ୍ତା? ଆଗ ବାବୁ, ଖୁଲି ଖୁଲା କରି କହ। କାସେ ବୋଲିମି? ଆଗ ବାବୁ, ତମ ମନର କଥା ଖୁଲିକିରି କହ ବଲ ତ କିନି। ହଁ, ହେନ୍ତା ନାଇଁ ବଲି ନେ। ଖୁଲି ଖୁଲା କରି କହ ବଲେ ବି ଯାବ ଖୁଲୁଥିଲା। ନେ, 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 ଇ ବିଚରା ସତ୍ ଲୁକ୍ ଗୋ, ମୁଇଁ ଜାନିଛେଁ। ହେନ୍ତା ନାଇଁ। କାଁ ହେଇଛେ ଜାନିଛୁ ମାମୁ? ଇ ପିଲା ପରେ ଦେଖ ତ ଗୋ, ଘରେ ତାକର ଆଜି ଛଟକି ଛାଡୁଥା, ଗଡ଼ଗଡ଼ି ଆଉଥା, ଗଡ଼ଗଡ଼ି ଯାଉଥା, ବସି ଦଉଥା, ଉଠି ଦଉଥା, କାନ୍ଦି ଦଉଥା, ହସି ଦଉଥା ପରେ। ଚୁନ୍ନା ହଉଥିଲା। ନେ, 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 ନେ। କାଁ ଜର ତ ବାନୁଥିଲା, କାଁ ସେ ଯେ? ଜର, ଜର ହଏ, ହଉଥିଲା। ପଚରାମି କାଁ ଟିକେ? ହି କାଁ ହେଲା ଯେ କଳା କାହ୍ନୁ? ହି କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଇ ଠେଙ୍ଗୁଆ ପିଲାର ଅଧ ରାତିରେ କାଁ କାମ ପଡଲା ଗୋ ମାମୁ? ଠେଙ୍ଗୁଆ ମାନଙ୍କର କାମ ଜହ ପଡସି। ଇଏ ମାଗୋ, ତାକର ଆଖି ଝୁମରା ନେ ବଲ। ମାମୁ ଗୋ, ଘୁମରା ନେ ବଲଛି, ଝୁମରା, ଝୁମରା। ମାମୁ ଗୋ, ଏ କାଁ ହେଲା ଯେ କଳା କାହ୍ନୁ? ଏ କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ମାମୁଁ ଗୋ, ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଇ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଆର୍ ଯେନ୍ତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ, କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ଯେନା ଗା ବାବୁ ଗା। ଏ ମା। ତୁଇ କାରେ କଲି? ଓହୋ, ତୁଇ କାରେ କଲିଆ ଢୁସେ? ମୁଇଁ ତତେ ବାବୁ ବଲ ଦେଇଥିନି ନ। ପିଲା ବଲବୁ। ଓ, ପିଲା ଅଲଗା ଆର୍ ବାବୁ ଅଲଗା। ହଁ। କେନ୍ତା? ପିଲାମାନେ, ହଁ, ମେଛା ଥିସି। ଆର୍ ବାବୁ ମାନକର୍? ବାବୁ ମାନକର୍ ମେଛା ନି ନା, ଦେଖ ବାବୁ କହିଛେ। ଓହୋ, ହେଟା ସବୁ ବାବୁ। ହଏ ରେ ବାବୁ, ଇଟା 13 କି 12 ହଉଥିବା ନି? 10 ହଉଛେ। ଆର୍ ପିଲା ଯେ? ହଏ? ପିଲା ଯେ ହଉଥିବା 4.5। ଇଏ ମା, ମେଛା ଥିଲାଟା। କର ମୁହାଁ, ମୁଇଁ ମେଛାକେ ଦେଖୁଛେଁ, ମୁଇଁ ତ ସାଇଜକେ ଦେଖୁଛେଁ। ସାଇଜକେ କାକେ ନିଝା କରୁଛୁ? କାଣା କେ ସେ ଦେଖମି? ମେଛାକେ। ହେନ୍ତା ନି ମାମୁଁ ଗୋ, ଆଗ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ଇ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲେ। ହେ ଉଗ୍ରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଗ ଦୂତିକା ବଇଲେ ନନ୍ଦତନଜ, କି କାର୍ଯ୍ୟ ସୁମରିଲ ମତେ ଆଜ? ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗାବତାର ଚାହିଁକି ଗୋପାଳୁଣୀ ତୁଲେ ମୁଇଁ କରି ନାହିଁ ରାସ ଆଜ ଯାଏ ବସ ଦୂତିକେ ଗୋ ସଜନୀ। ମତେ ଗୋପିଆ ଚିହ୍ନିଲେ ନାଇଁ ଗୋ ଦୂତିକା। ହେ କି ସଜନୀ। ହେ କି କଳା କାହ୍ନୁ। ଆଜି ତମକୁ ଗୁଟେ ମନର କଥାଟେ କହେବା ଲାଗି ଡାକିଛେଁ। ଏ ମା। ହଁ। ତୁମର ମନର କଥା ମତେ କହେବ? ହଏ ଗୋ। କେଣା ଭାବିଛ କି, କାଁ ଅସୁବିଧା ହେଇଛେ? ଆଜି ମୁଇଁ ଘୋର ବିପଦରେ ପଡ଼ି ଯାଇଛେଁ ଗୋ। ଏ ମା ଗୋ ମା। ତୁଇ ବିପଦରେ ପଡ଼ିଛୁ? ହଁ, ହଁ। ଫେର ଘୋର ବିପଦରେ ପଡ଼ିଛୁ? ଯେ ବିପଦରେ ପଡ଼ିଛେ, ସେ ବିପଦରୁ ତୁମେ ରକ୍ଷା ନି କଲେ ରକ୍ଷା କରିବାର କେହି ନାଇଁ ନ। ମୁଇଁ ରକ୍ଷା କରି ପାରମି? ହଁ। କାଁ ବିପଦ ପଡ଼ଲା ଗୋ ବାବୁ ଏତ୍କି ରାତି? କେଡ଼ିନି ବଡ଼ ବିପଦରେ ପଡ଼ି ଯାଇଛେ ଗୋ। ମାରି ଦେଲା ଗୋ। କେଡ଼ି, କେଡ଼ି, କେଡ଼ି। କେଡ଼ିନି କେଡ଼ି ବସି। କେଡ଼ିନି କେଡ଼େ ବୋଲୁଛେ। ମୁଇଁ କେଡ଼ିନି କେଡ଼ି ବୋଲଛେ। କେଡ଼ି, କେଡ଼ି ବୋଲଛେ, ଦେଖ। ସଜନୀ, କାଏଁ ହେଇଛେ ଜାନଛ? କାଣା? ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ଏ ମା! ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ହଏ, ହଏ। ଆଗୋ ସପନର ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର୍ ମନ। କାଁ ବଏଲେ? ସପନର ସୁରେ ମୁଇଁ ଶୁଇଲା ବେଲେ ଗୋ, ଜନେ ଚୁରେଇ ନେଲା ମୋର୍ ମନ। ଏ ମା! ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ଉଠ ତ ଗୋ ଦେଖସି। ଏ, କେନ୍ ବହୁତୁଲି? କେନ୍ ମୂଲା ଖାଇ, କେନ୍ ପକଡ଼ି ଖାଇ, କେନ୍ ଇଟଲି ଖାଇ, ଚାଉଲ ବରା ଖାଇ, ମୋର୍ କନିଆ, ମୋର୍ ଘରେ ତାର୍ କନିଆ ବନବି ଯେ, ତାର୍ ନାଁଟା କହେବୁ କାଁ? ତାର୍ ନାଁଟା କହ। ବହୁଟୁଲି ଘରକେ ଯିବି, ଆର୍ ତୋର ଯିବି, ଆର୍ ପଟା ତାର୍ ଘିଚି ଆମେ ଭଟାକେ। ଆ, ତାର୍ ନାଁଟା କହ। ଏ ବା, କୁଚନ, ଇ କୁଚନ ବସି ଯେ। କୁଚନ, କହେ ଗୋ। ଯଦି ହେତ୍କି ଜାନିଥିତି ବେଲେ ତ ମୁଇଁ ନିଜେ ଯାଇଥିତି। ଇଏ ମା ନାଁ ଗା। କିଛି ନାଁ ଗା ନାଇଁ ଜାନି। କିଛି ନି ଜାନି। ତାର୍ ଗୁଣ ବି ଟିକେ ନାଇଁ ଜାନି। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ଆହା, କହ, କହ। ଆରେ ରାନୀ ରେ, ଆଜି ଭେଟିଛେଁ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ରାନୀ ରେ, ଆଜି ଭେଟିଛେଁ ସପନ। ଆର୍ ସପନ ସୁରେ ଶୋଇଲା ବେଲା ଗୋ, ଜନେ ଚୁରେଇ ନେଲା ମୋର୍ ମନ। ସପନ ସୁରେ ଶୋଇଲା ବେଲା ଗୋ, ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ରାନୀ ରେ, ଆଜି ଭେଟିଛେଁ ସପନ। ହେ କି ସଜନୀ, ଆଗୋ ସପନ ରାନୀ ମୋର ସପନ ଆଏଲା, ଦୂତୀ ବସଲା ମୋର୍ ମଝାର କୂଲେ। ଆଗୋ ମା ଗୋ, ଭାଇ ଗୋ, ଦେଖଲୁ? ଏ କାରୁ ମୁହାଁ, ଦେଖଲୁ କାଁ ପିଲାର କଥା? ତୋର ବୁଆ ଥୁତରା ଦେଖଉଛେ। ହେ ବୋ ବଏଲା ଆର୍ ବସଲି ଯେନ୍ତା ଧରିକିରି କୁଟି ଦଉଛେ ନ। ତମକୁ ବସ ବଇନି, ଆସ ଗୋ ଦୂତୀ ମୋର୍ କୂଲେ ବସ ବଇନି। କାଁ ବଏଲୁ କହ ତ? ସେ ମୋର୍ ସପନର ରାନୀ ମୋର୍ ସପନେ ଆଇଲେ ଆର୍ ବସଲେ ବଇନି। ଏ, ମୁଇଁ ଯେ ଆଗ ଦୂତୀ ମୋର୍ କୂଲେ କା ବସ ବଏଲ ବୋଲି ମୁଇଁ କାଣା କାଣା କହେବା କାଁ ସେ ଛୁଆ। ଆରେ ଭଏଁରି। ଦେଖିଲୁ? ହେଥିର୍ ଲାଗି କହେସନ୍ ଲୋକ୍ ବୁଢ଼ା ବୁଢ଼ୀ ହେଲେ ଶ୍ୱଶୁର ବି ନି ରହେ ବୋଲି। ନାଇଁ, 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 ଶୁବାର ବି ନା ଗୋ, ଦାଦା। ହଉଛେ ଗୋ। ବାବୁରେ, ସେ ଆମ ନବଜାତ ଶିଶୁପୁତ୍ର, ତାଙ୍କର ଉତ୍ସବରେ ଆମେ ଆସିଥିବାରୁ ସେଇ ମା ସୁରେଶ୍ୱରୀ ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ନାମ ଦେବା। ସେଇ ରାଧାକୃଷ୍ଣଙ୍କର ଆଶୀର୍ବାଦ ସଦା ସର୍ବଦା ଥାଉ ନାମ ଦେବା। ସେହି ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଘ ନିଅନ୍ତୁ ନାମ ଦେବା। ମାତା ପିତାଙ୍କର ଯଶ ରଖ ନାମ ଦେବା। ଆହୁରି ଏକ ବାର ସଜନୀ ଗୋ, ଆଗୋ ସପନ ରାନୀ ମୋର ସପନ ଆଏଲା, ଦୂତୀ ବସଲା ମୋର ମଝାର କୂଲେ। ଏ ମା, ତୁଇ କେନ୍ତା କରି ଆର୍ ସେ କେନ୍ତା କଲା? କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଏ ମା! କେତେ କଥାବାର୍ତ୍ତା, କେତେ କଥାବାର୍ତ୍ତା ପରେ। କଥାବାର୍ତ୍ତା କହେସି। ଏ, ତାକେ ଦେଖ। ଆଗୋ ଦୂତୀ, ଇଟା ମୋର୍ ସପନର କଥା। ଓ, ତୁଇ ତ ଯେନ୍ ହିସାବରେ କହୁଛୁ ଗୋ ବା, ସତ୍ ବୋଲବେ ଜନେ ଶୁନଲେ। ଏ ତାର ହସିନେ ଝରୁଥାଏ ଆର୍ ମହୁ କି ମିଠା ଯେ, ସେଟା ଜନା ନେଇ ପଡୁଥାଏ ଧନ। ଏ ମା! ଏନ୍ତା ହସି ହସୁଥନ୍ କାଁ ଗୋ ଭିତରେ ଭିତରେ, ମହୁ କି ମିଠା ଯେ ଜନା ନେଇ ପଡୁଥାଏ। ହସି ହସିଟେ ହସିଥିବା ଯେ ତୁଇ ସେ କଥାକେ ପ୍ରଶଂସା କରସୁ ପାଞ୍ଚ ଲୁକେ। ହଏ ଗୋ ବୁଆ। ହସି ତ ହଉଛେ ଗୁଟେ ପ୍ରକାର। ଗୁଟେ ପ୍ରକାର କେନ୍ତା କରି? ତୁଇ କାଁ ଜାନିଛୁ? ଆମର ମାଇକିନା ମାନେ ଯେ ଯାର ଉପରକେ ଅତିରୁ ଅତି ଖୁସ୍ ହେଇଗଲେ, ହଁ, ଗୁଟେ ପ୍ରକାର ହସି ହଉଛେ ନା ଗୋ। କେନ୍ତା ହସି ବସି, କେନ୍ତା କରି ହସୁ ଜାନିଛୁ? କେନ୍ତା କରି? ମାପର ବୁଢ଼ୀ ଟକର ହସୁଛେ। ଦେଖ ଗୋ, ମୁଇଁ ଆର୍ ଧାଙ୍ଗରି ଅଛେ ଆଉ। ପିଲା କାଁ ବୋଲଛେ, ଗୁଟେ ପ୍ରକାର ହସି ବୋଲଛେ। ହଏ, ହଏ। ତିନ୍ ପ୍ରକାରିଆ ହସି ଅଛେ। ତିନ୍ ପ୍ରକାର? ହସି ବି ତିନ୍ ପ୍ରକାର ଅଛେ? ହଁ ପିଲା। କେନ୍ତା କେନ୍ତାଟା? ବୁଢ଼ୀ ମାନଙ୍କରଟା ଗୁଟେ, ମାଝି ମାନଙ୍କରଟା ଗୁଟେ, ଗୁଟେ। ଆହା, 15-16 ବର୍ଷିଆଟା। ଟୁକଲି ବଲବୁ? ହଁ, ଟୁକଲି। ଟୁକଲି କାଁ? ଟୁକଲି ବାଲା ଟୁକଲି ବୋଲଛେ। ହଁ, ଟୁକଲି। ହଁ, ଯେ ଜାନିଛୁ ସବୁ ହସୁ ତୁଇ। ଖର୍ଚା। ବତା ତ ଟିକେ। ବତାମି। ଆର୍ ନାଇଁ ବତାଲୁ ବେଲେ ଧରିକିରି କୁଟି ଦେମି ନ। ଯଦି ନାଇଁ ହେଲା ବେଲେ ମୁଇଁ ଫେର୍ ନା ହେଲେ। ଏ ମା ଗୋ। ମା ଗୋ, ତତେ ବେଲେ ମୁଇଁ ଡରସି। ହଁ, ବତା ତ। ପହେଲେ ଆଗ ବୁଢ଼ୀ ଠାନୁ ଆଗ ଷ୍ଟାର୍ଟିଂ କରମି ନାଇଁ ପିଲା। ମା ଗୋ। ଦେଖ ଗୋ, ୟୁଟ୍ୟୁବ ବାଲିଆ ଦେଖ, ତମେ ଜାନୁଥିବ। ଇଟା କାଏଁ ହସି ପିଲା? ଇଟା ହଉଛେ ବୁଢ଼ୀ ହସି। ବୁଢ଼ୀ ହସି। ଗୁଟା ଉତିରଲା କି ନାଇଁ? ନାଇଁ, ନାଇଁ, ଏ ମା, ଏ ମା ବସି। ମା ବସି। ମାମୁ, ମାମୁ, ଉତରିଛେ, ଉତରିଛେ। ହଁ। ମାଝି ହସି କେନ୍ତା ଜାନଛୁ? କେନ୍ତା କରି? କରବେ ରେ ମା। ବୋଲା, ଅଚିନ୍ତା ଛାଡ଼ବେ, କାହାକେ ଭୟ ନାଇଁ ବୋ। ହଁ। ହଁ, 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 ବତା। ଆରେ ତାର ଫେର୍ ଟୁକଲି ହସି। ଟୁକଲି ହସି। ହଁ। କେନ୍ତା ହସି ଜାନଛୁ? କେନ୍ତା କରି? ଥୁତନାକେ ଫାଲେ କେ କେରେ ଦେବେ ରେ ମା। କେନ୍ତା କରି? ଆର୍ ଥୁତନାକେ ଜାକି ଦେବେ ସେଟା। କପଡ଼ା। କପଡ଼ା। ହଁ। ଆର୍ ଅତିରୁ ଅତି ଖୁସ୍ ହେଇ ଗଲେ। ଟୁକେଲ କେ ଟୁକେଲ ଅଛନ୍। ହଁ। ତୁଇ ଟୁକେଲ, ମୁଇଁ ଟୁକେଲ, ସେ, ଆଇ, ଆଇ। ମତେ ଟୁକେଲ ବୋଲ। ନେ, ନେ, କହୁଛେ ତୁଇ ଟୁକେଲ ଟେ ହେଇଥିଲେ ବୋଲୁଛେ। ହଁ, ହଁ, ହେନ୍ତା ବୋଲ। ଯଦି ଅଛୁ ବୋଲା ସେ ଟାଇମରେ ହସା ତ। ହଁ। ବତା ତ। ତୁଇ ଗୁଟା ଉତରେଇ ଦଉଛୁ ରେ ବାବୁ, ତୋର କାକା ଠାନୁ ବନଲୁ ଗୋ ମାତୃ। ହଏ ଗୋ କାକି, ଆତ ଘା କରବି। ମତେ ପାଇ କରୁଛେ ଦେଖୁଛୁ। ବାବୁରେ, ତମର ଦୁହି ଲୋକ କାହାରିର ହସି ବି ନାଇଁ ହସି। ହଁ, ହଁ। କାଁ ହସି? ଏନ୍ତା ହସି ହସୁଥନ୍ ଯେ ତାକର ଦାଁତ ନି ଦିଶୁଥାଏ, ଜାନଛ? ଓହୋ। ଦାଁତ ନି ଦିଶଲା ବୋଲେ କେନ୍ତା କରି ହସୁଥିବା ଜାନଛୁ? କେନ୍ତା କରି? ହେନ୍ତା କରି ବି ନୁହେଁ ସେ ଭକୁଆ, ଖାଲି ଟିକେ ଯା ମୁସ୍କୁରେଇ ଦେଲେ। ହେନ୍ତା କରି। ଦୁତି ଗୋ, ଆର୍ ଗୁଟେ କଥା କାଣା? ଆଗ ଏନ୍ତା ଶାଢ଼ୀ ଗୁଟେ ଆର୍ ପିନ୍ଧିଥିଲା ଧନ, ତା ତ ଦିଘା ଯାଉଥାଏ ରଚି। ଆରେ ଦେଖିଦେଲା ବେଲୁ, ହଏ ଗୋ ଦୁତି, କାମର ଜୀବନ ହେଉଥାଏ କସି। ଓ ମା ଗୋ! ଏଡ଼କି ଟିକେ ବଲବୁ, ଗୁଡ଼ନୁ ମୁଡ଼କେ ନିଧା କରିଛେ, ଦେଖ ତ। ନାଇଁ, ନାଇଁ, ଶାଢ଼ୀ ଗୁଟେ ଏନ୍ତାଟା ପିନ୍ଧିଥନ୍ ଯେ ତାକର ଦିହି ମୁଡ଼କେ ପୁରା ମ୍ୟାଚିଂ ହେଇଯାଉଥାଏ। ବୋଇଲେ ଏନ୍ତା ଶାଢ଼ୀ ବୋଇଲେ ମୋର ହେନ୍ତାଟା ନୁହେଁ ସେ। ଜାଲି ବାଲା ଶାଢ଼ୀ ପିନ୍ଧିଥିଲା। ମା ଗୋ, ଜାଲି ବାଲା। ଆଗ ସେ ମେଟ୍ ଶାଢ଼ୀ, ମେଟ୍ ଶାଢ଼ୀ କା ନେଟ୍। ଆଗ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତା ତ ଦିଘା ଯାଉଥାଏ ରଚି। ଦେଖିଦେଲା ବେଲୁ, ହଏ ଗୋ ଦୁତି, କାମର ଜୀବନ ହେଉଥାଏ କସି। ବିପିନ ବୋଲୁଛେ ନାଇଁ ପାଳେ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ବିପିନ ବୋଲୁଛେ ନାଇଁ ପାଳେ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଆରେ ଦୁତି ଗୋ, ଆଜି ଭେଟିଛେ ସପନ, ରାନୀ ରେ, ଆଜି ଭେଟିଛେ ସପନ। ହଇ କି ସଜନୀ, ସେହି ମୋର ଚନ୍ଦ୍ରବଦନୀ, ସେ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖିଲା ବେଲେ ମୋର ମନଟା ଠିକ୍ ନାଇଁ ନ। ସେଥିଲାଗି ମୁଇଁ କହୁଛେ ମୋର ମାଇକେ ଘାଁ ଆନି ଦେବ ଯ। ଏ ହେ, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଁ। ମୁଇଁ ଯେ କାଁ କଥା କହେବା ରେ? ଆର୍ କାଁ କଥା କହେବା ଲାଗି ଡାକିମି ଗୋ ଏତ୍କି ରାତି ତମକୁ? ଛି, ଛି, ଛି। ମୋର କାଣା ଅସୁବିଧା ଅଛେ ଆର୍ କହ। କିଛି ନାଇଁ, ଧନ ଦର୍ପ, ଘର ଦ୍ୱାର, ଗାଡ଼ି ମଟର ମୋର କାଣା ଅଭାବ? ହଁ। ଖାଲି ତୁମେ ମୋର ମାଇକେ ଯ, ପିଲାକେ ଜର ହଉଛେ, ଟିକେ ଦେଖିକିରି ଆସବ ବୋଲବ। ଏ ମା, ଆର୍ ଯଦି ପଚରେ ଦେବା କାଁ ଜର ଆନୁଛେ ବୋଇଲେ? ମ୍ୟାଲେରିଆ ହେଇଯାଇଥିଲା ବୋଲବ। ହଏ, ହେମଲେଇ ବୋଲଥୁ ଯା। ପିଲା ହେବା କି ନାଇଁ ଯେ କିଏ ଜାନେ ବୋଲମି ନି। କାଣା? ପିଲା ହେବା କି ନାଇଁ ଯେ କିଏ ଜାନେ, ସରି ବି ଯାଇପାରେ ବୋଲମି। ନାଇଁ, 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 ଉପରକେ ପଲେଇ ଯିବା କାଁ ବୋଲମି ନା ଗୋ। ହଁ, ଏନ୍ତା କହୁଛ। ତାହେଲେ ଯ। ହଏ ଗୋ। ଏଁ? ଛ, ଛ, କେନ୍ତା ବତାସୁ? କାଁ ହେଲା ଯେ? ମୁଇଁ ନାଇଁ ଯାଇପାରେ। କେନ୍ତା ଯାଇ ନାଇଁ ପାର? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ ଛାଡ଼ିଦେଲ? କେଭନୁ ବଏଲେ ହେଇଗଲାନ 6 ମାସ ଖଣ୍ଡେ। ଏ ବା! ଏଁ? 6 ମାସ ହେଇଗଲାନ ପିଲା। ହଁ, ହଁ। ଆର୍ ମୁଇଁ ନାଇଁ ଜାନି କେନ୍ତା। ଓଏ, ହେଟା କାଣା? ଯଦି ଦୁତିକେ 6 ମାସ ହେଇଗଲାନ ବୋଲେ ଆର୍ ମାସେ ଅଛେ, ତେନ ପିଠା ମରା ଖୋଇଯିମା। ତୋର ବୁଆ ଥୁତନା ଖୋଇଯିମା। ମୋର କାମ ଧନ୍ଦା ଛାଡ଼ବାର ବାଦ 6 ମାସ ହେଲାନ। ଦୁତିର କାମ ଧନ୍ଦା ଛାଡ଼ବାର 6 ମାସ ହେଲାନ। ଓ, ମୁଇଁ କେ ଦୁତିକେ 6 ମାସ ହେଲାନ। ହେଲା କଥାବାର୍ତ୍ତା। ଏ ସଜନୀ, 6 ମାସ କି ବର୍ଷେ ହୋ, ସେ କଥା ଛାଡ଼। ଆଜି ଦିନେ ବାଗର ଯ ଆର୍ କେଭେ ନାଇଁ ଯିବ। ଓଏ ଗୋ। ଏଁ? ତୁଇ ବି ହେ ପିଲାର କଥା ମାନୁଛୁ, ହେ ପିଲାର ପଟେ ପଡ଼ିଛୁ, ହେଲା? ମୁଇଁ ତାର ପଟେ କେନ୍ତା ପଡ଼ିଛେ? ଇ ମୋର ପଟେ ପଡ଼ିଛେ। ଓ, ହେନ୍ତା କାଁ? ହଁ। ଯାଇତି ବି, ହଁ। ଇ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ମାଇକେ ନି କହବାର୍ କାହେ କହମା? ନାଇଁ, ମାଇକେ ମାଇ ନାଇଁ ବୋଲମୁ। କନିଆକେ କନିଆ ନାଇଁ ବୋଲମୁ। ତୋର ବୁଆ ଥୁତରା ବୋଲବୁ, ହେଟା କଥା ପଡ଼ିଛେ। ହେଁ? କିଏ କାର ମାଇ ଲାଗି ମରି ଯିବି, ହଜି ଯିବି। ଆରେ ଯେ ହୋ ନି ହୋ, ସେଟା ମୋର କାଣା ମତଲବ ଅଛେ, ମୁଇଁ ହେନ୍ତା ହଉଛେ। ନାଇଁ, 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 ମାଇ ବୋଲୁଛ, ଚଲବା କାଁ? ମାଇ ବୋଲୁଛେ କେନ୍ତା ନି ଚଲି? କେନ୍ତା କରି ଚଲବା କହ? ଆମର ଆଡ଼େ ଚଲଲା ନ। କି ତୁମର ତରଭା ବ୍ଲକରେ? ହଁ। କି ସୋନପୁର ଡିଷ୍ଟ୍ରିକ୍ଟରେ? ନାଇଁ, ନାଇଁ, ହେନ୍ତା ନୁହେଁ ସେ। ହେଁ? ଆମର ଗୋପପୁର ଆଡ଼େ ଟିକେ ଟିକେ ଏଇଟା ଚଲଉଛେ ନି କି ନି? ଏ ମା। ହଏ ଗୋ। ଆଏ, ଆଏ। ହଁ, କହ। କାଳିଆ ଯୋଜନା ଯେନ୍ ଚାଲିଛେ, ହଁ। କେନ୍ତା ଚଲୁଛେ? ଓ, ଚଲୁଛେ, ଚଲୁଛେ। ଆର୍ ବନ୍ଦ ନାଇଁ ହେଇଗଲାନ କାଲିଆ ଯୋଜନା? କେନ୍ତା? ଆଁ? ଧୋକା, ଧୋକା, ଏଥର ସୁଭଦ୍ରା ଯୋଜନା। ସୁଭଦ୍ରା ବୋଲତେ ଦେଖ ତ। ସୁଭଦ୍ରା। ସୁଭଦ୍ରା ଯୋଜନା ଚଲଲା। ଚଲଲା। ସେଟା ଏଥର ବିଜେପି ସରକାର ହେଲା ଯେ। ହେଲା, ହେଲା। ସେଟା ବିଜେଡି ସରକାର ଥିଲା ଯେ କାଳିଆ ଯୋଜନା ପାଉଥିଲେ। ହଁ। ଆର୍ ଆମର୍ ଯୋଜନାଟା କାଇଁ ନି ଚଲୁଛେ? କାଁ ଯୋଜନା ତୁମର? ଏ, ମୁଇଁ ଗୁଟେ ଯୋଜନା ବାହାର କରାନି ନ। କାଁ ଯୋଜନା, କାଁ ଯୋଜନା? ବଲଭଦ୍ରିଆ ଯୋଜନା। ତୋର ବୁଆ ଧୁଦନା ଯୋଜନିଆ। ହେଁ? ନି ହେଲା କଥାବାର୍ତ୍ତା, ଇତାର ପଏଣ୍ଟ ନି ପଡ ତୁଇ। ଯେ ଶୁନ ତ, ସେ କଥା ଛାଡ଼। ତମେ କଲେ କଲେ ଯିବ ଗୋ, ଆର୍ କଲେ କଲେ କହିଦେବ। ହଏ ଗୋ, ଚଲ। କେଶ ନିପ। 5000 ଲେଖା। ତୁଇ ତ ପାର ଗୋ, ଲିଲା ନେ କଥା ହଉଛା ବୁଆ। ମା ଗୋ, ସବୁଥି ଫିକି ହେଇ ମରସି। ଯେ ସଜନୀ, ତୁମେ ଖାଇଛ? ଆଇନ ଦେବ। ନାଇଁ, ନାଇଁ, ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କାଁ ହେଲା ଯେ? ହଏ ଗୋ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ଭଲ କଥାଟେ, ଅଏନ କଥାଟେ, ସୁନ୍ଦର କଥାଟେ କହେତ। ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା, ପିଚୁ କୃଷ୍ଣଟେ ରେ, ଅଏନ ଅଏନ କଥା, ଡୋଲ ଡୋଲ କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତେ, ବନ୍ଧ ଘାଟେ, ନଦ ଘାଟେ, ଚୁଲମୁଳେ କଥା ପକାତେ। ନି ମର ମାଇ ଲାଗି ଭରି ଯିବି, ହଜି ଯିବି, ବୁଡ଼ି ମରମି, ଉଚକି ହେମି। ଇ କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କରେ, ଇ ନରମୁସଲା ଟାର୍ଗେଟ ଡର ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ହେଟା ଶିକ୍ଷା ଲାଭ କରବେ। ହେଟା ଶିକ୍ଷା ଲାଭ କରବେ ବସ୍। ହଏ ଗୋ, ଆରେ ବିନ ମେଘକେ ବର୍ଷି ଯାସି ପାନି ମୋର ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। କାଇଛା ଗିନି? ହେଟା ହେଲା ବଜାଲା ତମ ନିନି ଗିନି କାଁ? ଆଁ? ହେଲେ ବର୍ଷା ତ ଆଜି ବିନା ମେଘର ବର୍ଷା ବର୍ଷୁଛେ। ବେଶ, ହେଟା ହେଲା ବିନା ମେଘର ବର୍ଷା। ଠକେଇ ଠକେଇ କଥା ମାନେ କହୁଛୁ ଗୋ। ମୁଇଁ ଜୁଖି ନାପିକିରି କହେସି। ଆରେ ବିନ ମେଘକେ ବର୍ଷି ଯାସି ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ବିନ ମେଘକେ ବର୍ଷି ଯାସି ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର କଥା ମାନି ଦୁତି ଯିବ ରାଧାରପୁର, ବାପିର ଦିଅ ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୁତି ଯିବ ରାଧାରପୁର, ବାପିର ଦିଅ ଅଛେ ବୋଲି ନାଇଁ କରବ ପର। ଝଲ କରୁଛେ, ଆର୍ ଝଲ କରୁଛେ ଯମୁନାର ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ମାଇ ଭଞ୍ଜା ନାଇଁ ଚଲେ ବୋଲଛ। ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର ଗୋ, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ତୁମେ କର ଗୋ ବିଚାର। ନାଇଁ, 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 ଭୁଲି ତ ନାଇଁ ହୁଏ। ଆମେ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହେଇଛୁଁ, କେନ୍ତା କରି ମୁଇଁ ଭୁଲି ପାରମି? ସତ୍ କଥା। ଆରେ ତ୍ରେତୟାରେ ବର ଦେଇଥିନି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି ଗୋ? ଆର୍ ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର। ଏ ମା। ଆରେ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଯାଇଛେ। ଆର୍ କାଁ ସେ ବଲମି? ଆମେ ନାଇଁ ଶୁଣୁଛେ। ହଏ, ତୋତେ ଇନକେ ଶୁଇଆ ବନି ଥୁତନା। କାଁ ସେ ସ୍ୱାମୀ ବୋଲଛୁ? ପିଲାର ସାଙ୍ଗେ ଆମେ ଦୁଇ ଲୋକ ପରା ପତି ଆର୍ ପତ୍ନୀ। ହେଟା ତ୍ରେତୟା ଯୁଗେ ହେଇଥିନା। ଇହେଦେ କାଁ? ମୁଇଁ ଇହେଦେ ବୋଲିକିରି ଦେଖ ତ, I love you ବୋଲି ଦେଇଥିଲି। I, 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 I. ମା'କେ ଦେଖୁଛୁ। ସଜନୀ, ତ୍ରେତୟା ଯୁଗେ ତୁମେ ଅଶ୍ୱମେଧ ଯଜ୍ଞ କଲା ବେଳକେ ରାମଚନ୍ଦ୍ର ସୁବର୍ଣ୍ଣ ଆଣିକିରି ସୁବର୍ଣ୍ଣ ପିତୁଲା ନିର୍ମାଣ କରିଥିଲେ। ତାହାକୁ ଜୀବନ୍ୟାସ ଦେଇକରି ତାର ନାଁ ଦେଲେ ସୁବର୍ଣ୍ଣ ସୀତା। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ବିବାହ ହେଲେ ଆର୍ ସେଇ ଅଶ୍ୱମେଧ ଯଜ୍ଞକେ ଶେଷ କରିଛନ୍। ଯେ ସେଇ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ବରଦାନ ଦେଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ନେବ, ରାଧା କୃଷ୍ଣଙ୍କର ସେବା କରି କରି ଏନ୍ତା କରି ତମର ଦିନ ଯିବା ବୋଇଲେ। ଏ ମା, ଖାଲି ସେବା କରିଥିମି, ରନ୍ଧା ବଢା, ଖସି ଝଗଡ଼ା ପକା ପିଆର କିଛି ନାଇଁ। କିଛି ନାଇଁ, ନାଇଁ ତ ପାର। ଭାତ ରାନ୍ଧଲେ ଫିର ଛାଡ଼େ ନି, କେତେବେଲେ ପେଚ କରୁଥିସି। ଦାଲ ତୁନତୁନା ରାନ୍ଧଲେ ବେଲେ ନୁନ୍ ନି ଲଗନ୍। କେଭେ ନି। ଆମେ କାମ କରି ଯିମି ତୋରଟା ବୋଲଛେ। ହଏ। ଡଲା ଦେଖିଲୁ ନ? ପିଲା ଘର ବନେ କାଟା ମୁଁ ରଖିଛନ୍ ଗାଁ ଗୋ। ବେଟା ଡଲା ଜାନିଛୁ। ଏ ମା, କେଡ଼େଟା। ସେ ଖଇ ଯେନ୍ କେଲାସନ୍ ଡଲା ଏଡ଼କିଟା। ଓ, ଜୁହାର ପ୍ରଭୁ। ଏଡ଼କିଟା ରେ ମା। ବୁହିଲା ସରାରେ ଉଠି ନି ପାରୋ ନି କି ନି? ଚୁତା ଚୁତା କରି। ସଜନୀ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର ଗୋ, ଅଶ୍ୱମେଧ ଯଜ୍ଞ କଲା ଖାଇ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଗୀତା ଲେଖା ଭାଗବତ ଜାନି ମୋର ଦୂତୀ ନଦୀ, ଆର୍ ଗରିଆ ରୂପେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୂତୀ ନଦୀ, ଆର୍ ଗରିଆ ରୂପେ ବାଜି ଗଲା ଗିନି। ହେ କି ସଜନୀ। ହେ କି କଳା କାହ୍ନୁ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁଁ। ହଁ। ତୁମେ କେନ୍ କଥା ଲାଗି ଚିନ୍ତା କରୁଛ, ରାଧାରପୁର କେ ନାଇଁ ଯା ବୋଲିକରି? ଏ ମା, ଚିନ୍ତା ପରେ ନାଇଁ କରେ ଗୋ, ଦେଖ ତ। କାଣା କେ ଚିନ୍ତା କରୁଛ ସେ? ହଁ? କାଣା କେ? ମାମୁଁ, ସେ କେବେ କେବେ କାଁ କାଁ ଅବତାର ନେଇଛନ୍ ସେ କଥା ଛାଡ଼। ସେ ପୂର୍ବର କଥା ପୂର୍ବେ ଗଲା। ଏସରର କଥା ସୁର କର। କାଁ ହେଲା? କାଁ ହେଲା ବସି ମାମୁଁ, ଦେଖ ଗୋ। କାଁଥି ଲାଗି କଥା ପଡ଼ିଛି ଜାଣିଛୁ? ସବୁ ଠାନେ ପରେ ଗୋ କଥା ପଡ଼ିଗଲା ନ ଜାଣିଛୁ? ସବୁ ଠାନେ? ହେଁ, ଆମର ଆଗ ସବୁ ଠାନେ କଥା ପଡ଼ଲେ ଆମର କାଁ ଯାଏ? ତୁମର କିଛି ନାଇଁ? ନାଇଁ। ତୁମର କଥା ପଡ଼ିଛେ। ମୋର କଥା କାଣା ପଡ଼ିଛେ? କାଣା ପଡ଼ିଛେ କହେମି? ହଁ। ମାମୁଁ ଗେ, ଆଗ ନୀଲମଣି, ହେ ନୀଲମାଧଇ ଗୋ, ଇ କଳା କାହ୍ନୁ ନୀଳମାଧଇ। ଆରେ ମା, ହଁ। ଆର୍ ହେଇଥିତି କାଁ ରେ କାଲ ମୁଆଁ ଏହେଦେ? ମୁଇଁ ହେଲେ ହେଇଥିଲି ନ। ତୁଇ ହେଇଥିତୁ, ମୁଇଁ ଆର୍ ହେଇଥିତି କାଁ? ହଁ। ଜାନି ବୁଝି କରି ଦୁତିକେ ନି ଚମକାବୁ। ଆର୍ ସେଦିନ କେନ୍ତା ସେ 3 କୁଇଣ୍ଟାଲ ବହିସି ବୋଲଛେ? 9 କୁଇଣ୍ଟାଲ ଉଠଉଥିଲି, ବଲ ବୟସ ଥିଲା, ଖାଉଥିଲି, ପିଉଥିଲି, ହେତେ ତ ଥିର୍ ପାନ୍ ବି ଆର୍ ନାଇଁ ସୁହାବାର ଜାନିଛୁ। ମତେ ମାରି ବଇଥିଲା ନ। ମତେ ଧୀରେ ଧୀରେ ଟିକେ ନେବୁ ତ ମାମୁଁ। ହଁ, ହଁ, ନାଇଁ, ତମକୁ ଧୀରେ ଧୀରେ ନେବା, ହେଲା, କହ। ମାମୁଁ ଗେ, ଆଗ ନୀଲମଣି, ହେ ନୀଲମାଧଇ ଗୋ, ଇ କଳା କାହ୍ନୁ ନୀଳମାଧଇ। ମାମୁଁ ଗେ, ଆଗ ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ଏ ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ମାମୁଁ ଗେ, ପିଲାକେ କାଣା ପଚରାମି ଜାନିଛୁ ତ? ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝେଇ କହେଲେ, ଆଜି କଥା ଗୋଟିକ ବୁଝେଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ବାବୁ ଗୋ, ହଁ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେଲା ବଏଲେ। ହଁ। କୃଷ୍ଣଚନ୍ଦ୍ର ଭଗବାନ ବୋଲମି, ଆର୍ ମୁଇଁ ବି ଯିମି, ରାଧାକେ ବୁଝେଇ ସୁଝେଇକିରି କହେମି। ତେଙ୍କ ମାମୁଁ। ହଁ, ବୋଲେ ମୋର ଭାଞ୍ଜି। ବାବୁ, ଆମେ ଦୁତିକେ ଡାକିଛୁ କାଁ ବୋଲି? ରାଧାରପୁରକେ ଯିବାର ଲାଗି। ରାଧାକେ କାଁ ବୋଲସୁ, କାଣା ନାଇଁ, ସେଟା ତୁମର ଯାଏ ଆସ କାଣା ଅଛେ? କିଛି ନାଇଁ ଯା। ନାଇଁ ଯା। ଦେଖ ମାମୁଁ, ମୋର ପରା କିଛି ନାଇଁ ଯା। ଆଗୋ। ଆଁ? ତମେ କାମ କରବାର୍ ଲାଗି ଡାକିଛେଁ ତମକୁ। ହଁ। ତମେ କାମ କରି ଯାଅ। ହଏ, କାମ କରବାର୍ ଲାଗି ଡାକିଛେଁ, ତୁଇ ଜାଣା ବେଲେ ତାଣା କରତି ନାଇଁ? ଜାଣା ବେଲେ ତାଣା ବେଲେ ତମେ ହେନ୍ତା ନି ଭାବ। ବାବୁ, କଥା ଥି ଅଛେ, ପୁଟକି ମେ ହାଜିରି ଚୁଟକି କଥା, ଛାତି ନେ ଗୋଟେ ଗୋଟେ ବେଲ, ଇ ଦୂତି ପୁଟକି କେ ବିଶ୍ୱାସ ନି କବରେ ପିଲା, ଜିଇଁଥିବାର ତକ୍ କାଲ। ବାସି ଭାତେ ମୂଷା ମରା ଦେଇଦେବା ସୋନି ପୋ। ହଁ, ହଁ। କଥା କହୁଛେ। ବାବୁରେ, ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲେ, ଖେଳରେ ଖେଳିଲା କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ଆହା, ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଳି, ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ଆଚ୍ଛା। ଖେଳ ଅର୍ଥ ଖେଳିବା, ସିନ୍ଧୁ ମାନେ ହେଲା ଏ ସମୁଦ୍ର। ଆଚ୍ଛା, ଆଚ୍ଛା। ଦୂତୀ, ସମୁଦ୍ରର ପାନିକେ ଯାଇକରି ଟୁଲୁ ମୋଟର ବସଉଛନ୍ ଯେ କେତେବେଲେକେ ସୁଖାବେ ବୋ? ଟୁଲୁ ପୁଡ଼ି ଯିବା। ହେଁ? ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ର ଲୁଚେ। ରବି ମାନେ ହେଲେ ଯେ ସୂର୍ଯ୍ୟ। ସୂର୍ଯ୍ୟ ଉଦଲା ବେଲକେ ଦୂତୀ ବରପତ୍ରଟେ ଛିଡ଼ଉଛନ୍ ରେ, ସୂର୍ଯ୍ୟ ରହିଯା ବୋଲଛନ୍। ବରପତ୍ର ଶୁଖି ଯିବା। ଟୁଡ଼ା ପାନ୍ ଚାପି ଆଲାନ, ଦୂତୀ କୁମୁନା ବସଉଛନ୍। କୁମୁନା ଚିରି ହେଇଯିବା। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ର ଲୁଚେ। ପାଦରେ ନାପିଲା କି ବ୍ରହ୍ମାଣ୍ଡ ହୁଏ କଳି। ଏଡ଼େ ପୃଥିବୀ ସଂସାରକେ ଚାଲି ଚାଲିକିରି ସରେଇ ଦେମି ବୋଲଛନ୍। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ଚାଟି ବୋଲଛେ, ମୁଇଁ ପର୍ବତକେ ଟେକିକିରି ଫିକି ଦେମି ବୋଲଛେ, ଦେଖ ତ ଆଶା। ଏଁ? କାହିଁ ଚାଟି, କାହିଁ ପର୍ବତ, କାହିଁ ଦୂତୀ, କାହିଁ କୃଷ୍ଣ, କାହିଁ ବୁଢ଼ୀ ମାଇଝି, କାହିଁ ଠେଙ୍ଗୁଆ ପିଲା। ଏ, ହେ। ହିସାବ ବିଗିଡ଼ି ଯିବା। ସୁଧରେ ଯ ତ ଯ। ଠେଙ୍ଗୁଆ ପିଲାର କଥା ଶୁନଲୁ? ହେଁ? କାଁ କରି ଅଧରାତିରେ ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟୋଁଟ ଶୁଖିଯିବା, ବୁଢ଼ୀ ମରବା, ଉଚକି ହେବା, କେନେ କାଣା ହେବା, ନିଦା ବଦନାମ ତାର ମା ବୁଆର କିହେ ନେଇ ପିଲାର ବୋଲିକିରି ତାର ଘରକେ ଅଧରାତିରେ ବୁଢ଼ୀ ମାଇଝିଟେ ଧାଇଁ ଆସନି ଯେ ମତେ କେତେ ପ୍ରକାରେ ବାଉନୁଛେ ଦେଖ ତମେ। ଦେଖ, ନାଇଁ କହେମି କାଁ, ମୁଇଁ ତମକୁ ଡାକିଛେ ରାଧାପୁରକେ ଯିବା ବୋଲିକିରି। ଏ ତମର ମାଇକେ କାଁ ହେଲା, ଏ ମାଇ ବସ, କାଁ ହେଲା, ଏ ଭଲ ପାଉଛ, ଏଟାକେ ନୀତି ନିୟମ କାଁ? କହେମି ନାଇଁ କାଁ କହ? କାଇଁ କହେବୁ କାଁ? କହେମି ନାଇଁ। କାଇଁ କହେବୁ? ନାଇଁ କହେମି। ମୋର ମା ବାପା ନି କହବାର ତୁଇ କରି କହେବୁ? ମା ତୋର ମା ବୁଆକେ ନାଇଁ ଡାକିତି ତ, ମତେ କାଁ ହେଲା ହାଫ୍ ଦେଉଛୁ ମାନେ? ହେଁ? ହେଁ? ଦେଖ ତ। ମଜା ହଉଛେ, ଦେଖ ବୋ। ନାଇଁ ହେମି, ହେତି ଲାଗି କଥାରେ କହେସନ୍ ଗୋ ମାମୁଁ, ଇ ଲୁକେ ବାକେ ଯେନ୍ କହେସନ୍ କଥା ପଦେ ପଦେ ଯେନ୍ ମଝିରେ ମଝିରେ ନାଇଁ ପଡ଼ସି, ହେନ୍ତି ନାଇଁ କଥା ବାହାରେ, ହେତି ଲାଗି କଥାରେ କହେସନ୍। ଅତି, ଅତି ଡେଙ୍ଗା ଲୁକ୍କୁ ବିଶ୍ୱାସ ନାଇଁ କରବୁ। ଡେଙ୍ଗା ଲୁକ୍କେ? ହଏ। କାକଟ ଗୁଡ଼ିଆ ମାନକୁ ବିଶ୍ୱାସ ନାଇଁ କରବୁ। ଏ ଦୂତୀ ମଙ୍ଗର କେଛ ଗୁଡ଼ି ମଙ୍ଗକୁ ବିଶ୍ୱାସ କରବୁ, କେଛ ଅଛେ ଗୋଡ଼େ ଗୁଡ଼ି। ଏନ୍ତା ଲୁକ୍କୁ ବିଶ୍ୱାସ କଲୁ ବେଲେ, ନିଜର ଖାଇବେ, ନିଜର ପିଇବେ, ନିଜର ଚୁଲିରେ ଗଦେ ପଗେଇ ଦେବେ ଆର୍ ପଲାବେ। ହେତି ଲାଗି କଥାରେ କହେସନ୍ ମାମୁଁ ଗୋ। ଆଗୋ ଶୁଆ ପଞ୍ଜରୀରେ କଲା କଟେ, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆର୍ ଶୁଆ ସଙ୍ଗେ କୁଆ ଆମର କାହିଁ ହେଲୁ ଠିଆ। ତୋତେ କହୁଛେ ପିଲାଟା। ତୋତେ କହୁଛେ, ତୋତେ। ଆଗୋ ଶୁଆ ସଙ୍ଗେ କୁଆ ଆମର କାହିଁ ହେଲୁ ଠିଆ। ଆଗୋ ସେପରି ଭାବନା ତାର ଗୋ ନାଗର, ସେପରି ଭାବନା ତାର ଗୋ ନାଗର, ସେପରି ଭାବନା ତୋର। ହେନ୍ତା ଭାବନା ନାଇଁ କରବୁ। ହେତି ଲାଗି କହେସନ୍, ତୋର ଘର ଭନା ବନା ବାହାରା ଝୁଟି, ତୋର ଘର ଭନା ବନା ବାହାରା ଝୁଟି, ଆଠ ପାପଜ ମେଲା, ଆର୍ ବାରି ବାଟ ଚୁର୍ ସମିଗଲେନ, ସିଂହ ଦୁଆରେ ଦଉଛେ ତାଲା। ବାବୁ, କଥା ଥି ଅଛେ। ଆରେ ଚୁଆଁର ଭିତରେ ବେଙ୍ଗ ବଲୁଛେ, 6 ମାସ ତାର ଟାକି। ଚୁଆଁର ଭିତରେ ବେଙ୍ଗ ବଲୁଛେ, 6 ମାସ ତାର ଟାକି। ଆର୍ ଇ ଚୁଆଁରୁ ବାହାରଲେ ମୁଇଁ ଗଳା ମାଳେ ହିମାଳୟ ପର୍ବତକେ ଦେମି ଟେକି। ହଏ ଗୋ ମୋର ଫୁତକି ବେଙ୍ଗ, ହେ, ରହ ତ, ରହ ତ। ହେ କୁଆଁର ବେଙ୍ଗ, 6 ମାସ ଅପେକ୍ଷା କର। ମୁଇଁ ବାହାରୁଛେ ଭଟାଏ, ଗଲା ମାସେ ପର୍ବତକେ ଟେକି ଦେମି, ଗଲା ମୁଡ଼ ସେ ବୁଲଛେ। ମାୟାପର ଭାଙ୍ଗଡୁବି ଆଡ଼କେ ଅଛେ, ଅଟା ଖୁଚି ଦେଲେ ପଲେଇ ଯିବା, ସେଟା ରୁବାବ ଦେଖ ତ କେତେ। ଦେଖ ତ, ଭାଙ୍ଗଡୁବି ବୋଲଛେ, ହେତି ଲାଗି ପରା କହେନି, ତୋର ଘର ଭନା ବନା ବାହାରା ଝୁଟି, ଆଠ ପାପଜ ମେଲା, ବାରି ବାଟ ଚୁର୍ ସମିଗଲେନ, ସିଂହ ଦୁଆରେ ଦଉଛେ ତାଲା। ଇତାର ସବୁ କଥାରେ ଦେଖବୁ, ଖଣ୍ଡେ ଧାନେ 19 ଥାମି ପୁଲ ବାହାରବା। ଖଣ୍ଡେ ଧାନେ 19 ଥାମି ପୁଲ। ଦୂତି ଘରନୁ ଇଥର ବିହନ ନେବ, ବଢ଼ିଆ ହେସି। ମତେ ବୋଲୁଛେ ପୁଟକି ମାଇଝି। ନାଇଁ, ତୁଇ କେଡ଼େଟେ ଅଛୁ ଗୋ ନି ହେଲେ? ଦେଖୁଛୁ, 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 ଦେଖୁଛୁ ଗୋ, ଦେଖୁଛୁ। ଇ ଗାଁ ମାର ଲୋକ ବାକ ଜାନିଥିବେ, ଇ ମୁନୁଷ ବୁଟି ହଉ କି ସୁଟି ହଉ, ଇ ମୁନୁଷ ଜୀବନରେ ଇ ବୁଟି ହଉ କି ସୁଟି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ, କାର ଘରକେ ଭିକ ମାଗି ନାଇଁ ଯାଉ। କୁଟୁମ ପୁଷବାର କାପାସିଟି ଥାଉ, ନାଇଁ କାଁ? ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରେଜ ଦଉଥାଉ, ନାଇଁ ତୋର ମିତା ରଜା। ବୁଝା ବଲବୁ, ଏଡ଼କି ଗଣି ବୁଝା ବଲବୁ, ଆର୍ ସକାଳ ପାଇଲା ବେଗ ମୁନାଟେ ଧରିକିରି, ଆଗ ନନା ପାନ୍ ଟିକେ ଦେବୁ, ଆଗ ଖୁଡ଼ି ଥି ଟିକେ ଦେବୁ ବଲି ମାଗି ଯାଚିକିରି ଖାଉଥିବୁ। ଅସତ୍ କହେଲା ବଲ। ହଏ, ହଏ, ବନେ କହୁଛ। ବାବୁ, ଆମେ ପରେ ମାଗି ଯାଚିକିରି ଖାଉଛୁ। ହଁ, ଚୁରେଇ ଚୁରାଇକିରି ଖାଉଛୁ ବଲେ ହେଟା ହେବା। ମୁଇଁ ଚୋର୍ ବଲେ କାଣା କି ଦହି ଟିକେ ଦେଖିଲେ ମୋର୍ ଜୀବନ ନି ସହି। ହଏ, ହଏ। ବାବୁ, ଶୁନ, ଶୁନ। ମନୁଷ ବୁଟି ହଉ କି ସୁଟି ହଉ, କୁଟୁମ ପୋଷବାର କେପାସିଟି ଥାଉ ପରେ। କଥା ଥି ଅଛେ ଗୋ। ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା, ବିଡ଼ି ଠୁଟି ହେଲେ ଗଲା କି ମେହେଜି ବୁଟି ହେଲେ ଗଲା। ଏଡ଼କି ପୁଟକି ମେହେଜିକେ ସମ୍ବଲପୁର ଶୀତଳ ଷଷ୍ଠୀ ଦେଖେଇ ନେବୁ। ଏନ୍ତା ହାତ ଧରିକିରି ଯାଉଥିବୁ। ହେ ଲୁକର ଭିଡ଼େ ଦେଲୁ ହାତ ଛାଡ଼ି ବଏଲେ। ହଁ, ହଁ। ବାବୁରେ, ଆର୍ କେତେ ଡେଙ୍ଗ୍ ହେବା? ଲୋକ୍ ଭିତରେ ଆର୍ ଦେଖବୁ କେଁ? ଇ ଯାଇ ତ କହିତେ, ତୁଇ ଯଦି 9 ହାତ କାଣା ଡେଙ୍ଗ୍ ହେଇଥିତୁ, ଆର୍ କେତେ କହିତୁ ଯେ କେ ଜାନେ। ମୋଟି ହଉଛେ ମା ପର୍ ରେଡ଼ି ଟେକଉ। ବାବୁରେ, ତାହେଲେ ଦୁଦି ଘରକେ କହିଦେଲେ ରାଧାରପୁରକେ ଯିବ? ହଁ, କହିଦେଲେ ଯିମି। ଆର୍ ବାଚ୍ଚା ଯଦି ବର୍ଷା ତର୍ଷା ହେବା ନାଇଁ ଯାଇ ପାରଲେ ତୁମର ଠାନେ ରହେମି। ଆମର ଠାନେ ରହେବାର ବ୍ୟବସ୍ଥା ନି କର। ମା ଗୋ। ହଁ, ଭକ୍ କରସନ୍ ଦୁତି ଘରେ। ମତେ ବଏଲେ କାଁ ହେଲା ଯେ ମୁଇଁ ଦେଖସି, କରସି। ଆର୍ ରାଧାକେ ବଏଲେ ଆମା, ମାମା, ମାମା, ମାମା। ସେଟା ରାଧା ଆମ୍, ଆମ୍ ହେଲେ ତୁଇ ମାମ୍, ମାମ୍ ଗୋ। ବଏଲେ ମାମା ବଡ଼ମା ମୁଇଁ। ହଁ। ହଁ, ମୁଇଁ ବଡ଼ମା, ହେଲା? ଯେ ବାବୁରେ, ତାହେଲେ କହିଦେମା। କହିଦିଅ। ଏଁ? ହଏ। ତାହେଲେ କହିଦଉଛେଁ ଶୁଣ। କହ, କହ। ଆଗୋ ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା। ଆଗୋ ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା। ଆଗୋ ବୁଝାଇ କହୁଛି ଶୁଣ ଦୁତିକା। ଆଗୋ ରାଧା ଜନ୍ମିଥିଲେ ରାଇ ନାମରେ। ଆଗୋ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ଆଗୋ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ଆଗୋ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ହେ କି ସଜନୀ। ହେ କି ବାପା। ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ହଏ, ହଏ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନୁ, ଆର୍ ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। କାଣା? ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଏ ମା ଗୋ। ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ହଏ, ହଏ। ଆଗୋ ରାଇ କହିଲେ ହେ ଚୁରା ପିରତି। ଆଚ୍ଛା, ଆଚ୍ଛା। ଆଗୋ ରାଇ କହିଲେ ହେ ଚୁରା ପିରତି। ଏ ମା। କେଉଁ ପ୍ରକାର ନ କହିଲ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। କାଁ ବୋଇଲ? ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟ ନ ଗୋ ଚୁରା ପ୍ରୀତି ନୁହେଁ। କେବେ ନାଇଁ, କେବେ ନାଇଁ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟ ନ ଗୋ କେବେ ଚୁରା ପ୍ରୀତି ନୁହେଁ। ନାଇଁ, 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 ନାଇଁ। ମୋର ପୁଟକି ଗୋ, ମୋର ଠୁପକିରେ ଥାଏ ଅନମାନେ ଚୁରା ପ୍ରୀତି। ସଜନୀ ଗୋ, ଦୁତିକା ଗୋ ଥାଏ ଅନମାନେ ଚୁରା ପ୍ରୀତି। ହେ କି ସଜନୀ। ହେ କି ବାପା। ରାଇ ବୋଇଲେ, ପ୍ରଭୁ, ଯୁଗକୁ ଯୁଗ ଏହି ମତେ, ମତେ। ପରମାନନ୍ଦ ହି ଜଗତେ। ଜଗତେ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ନଉଛୁଁ। ସତ୍ କଥା। ହେଲେ ମତେ ଗୁଟେ କଥାଟେ ତୁମେ ଲୁକେଇଛ ବୋଇଲେ। କାଣା? ଇ ମେହେଜି ମନୁଷ ଭିତରେ କେନ୍ କଥା କେ ଲୁକାଲୁକି କରସି? କେବେ କେବେ ନାଇଁ ଲୁକନା, ତେ ଦରବୁଢ଼ୀ ହେନି ନା, ମୁଇଁ ବେସାର ଫୁଟା କଥାଟେ ବି ମୋର୍ ଘର ତାକେ ଲୁକେ ନାଇଁ। ହେନ୍ତା କେ? ଆର୍ ଲୁକେଇ ଦେଲ ସେ ଘର ଗଲା, ଜାନିଛ କି ନି? ହେନ୍ତା କଥା? ତ ରାଇ ବୋଇଲେ, ପ୍ରଭୁ, ମତେ ତୁମେ ଗୁଟେ କଥାଟେ ଲୁକେଇଛ ବୋଇଲେ। ମୁଇଁ କାଁ କଥା ଲୁକେଇଛେଁ ବୋଲିକିରି ଯେତେବେଲେ ପଚରାନି କାଁ କଥା ଲୁକେଇଛେଁ ତମକୁ ବନି? ଯେ ନାଇଁ, ନାଇଁ, ଚୁରା ପ୍ରୀତି କଥା ମତେ ନାଇଁ କହେଲ ବୋଇଲେ। ଏ ମା। ବୋଇଲେ? ଲୋ ରାଇ, ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନି ହଏ। ନାଇଁ ହଏ। ତ କେନ୍ତା କରି ତମକୁ ମୁଇଁ କହେମି? ସତ୍ କଥା। ହେନ୍ତା ବୋଇଲି। ଯେ ଚୁରା ପ୍ରୀତି ସ୍ୱାମୀ ସ୍ତ୍ରୀ ମାନ୍ୟରେ କେଭେ ନି ହଏ। କାରଣଟା କାଣା? କାଥି ଲାଗି? ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଲେ ସେମାନେ ସ୍ୱାମୀ ସ୍ତ୍ରୀ। ପତି ପତ୍ନୀ। ପତି ପତ୍ନୀ, ତାଙ୍କର ଭିତରେ ଚୁରା ପ୍ରୀତି ନି ଥାଏ। ଖୁଲମ ଖୁଲା ପ୍ରୀତି। ହେଲେ ଚୁରା ପ୍ରୀତି କେନ୍ଟା? କେନ୍ଟା? ଅଡ଼ପଟିଆ ମାନ୍ୟ ଯଦି କରୁଥିବ, ଅବାଗିଆ ମାନ୍ୟ ଜଣେକେ କରୁଥିବ ବୋଇଲେ, ତାକେ ଯଦି ପୁଣି ପ୍ରେମ କଲ ବୋଇଲେ ଚୁରା ପ୍ରୀତି କହେସନ୍। ଓହୋ, ଅଡ଼ପଟିଆ ବୋଇଲେ କେନ୍ଟା ଗୋ ସେଟା? କାକେ ବଡ଼ମା ବୋଲବୁ, କାକେ କକା ବୋଲବୁ, କାକି, କାକେ ମାଉସୀ ବୋଲବୁ, କାକେ ଦେଢ଼ ଶାଶ ବୋଲବୁ, କାକେ ମାଇ ବୋଲବୁ, କାକେ ନନା ବି ବୋଲବୁ। ତୋର ବୁଆ ଥୁତନା ବୋଲବୁ। ନାଇଁ, ନାଇଁ, ଇଟା ଦୂରତା ମାନ୍ୟ। ଓଏ, ଓଏ। ଦୂରତା ମାନ୍ୟରେ ଯଦି ମାନ୍ୟ ଏନ୍ତା ବୋଲୁଛ, ହଁ। ବୋଲେ ସେନେ କାଣା ହେସି ଜାନଛ? କାଣା ହେସି? ଛି ଛି ଥୁ ଥୁ କଲେ ୟା ଚୁରା ପ୍ରୀତି କହେସନ୍। ସତ୍ କଥା, ସତ୍। ତ ରାଇ ବୋଇଲେ, ପ୍ରଭୁ, ହଁ। ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉଛେ, ହଁ। ଚୁରା ପ୍ରୀତି କମାବେ। ଏ ମା, ତୁମେ କାଁ ବୋଲ? ହଁ କରିଥିବ, ମୁଇଁ ଜାନୁଛେଁ। ଆରେ ଯେନ୍ ସ୍ତ୍ରୀର କଥା ଯଦି ନିଜ ସ୍ୱାମୀ ନାଇଁ ମାନଲା, ହଁ। ଜାଣା ଗୁଟେ ମାଗଲେ ଯଦି ନାଇଁ ଦେଇ ପାରଲା, ହଁ। ସେ ବିହା ହେବାରଟା ବର୍ବାଦ। ସବୁ ବୃଥା। କେନ୍ତା ବେଲେ ତାର ମା ବୁଆ ସବୁ ଘର ଦୁଆର ସବୁ ଛାଡ଼ିକିରି ଯଦି ଆଏବା, ହଁ। ନିଜର ମନୁଷର ଭରସାରେ ଆଏବା। ଆଏବା, ଆଏବା। କାହାକେ ଦେଖିକି ନାଇଁ ଆସେ। ନାଇଁ ଆସେ। ତ କେନ୍ଦିନେ କାଣା ଗୁଟେ ଯଦି ମାଗଲା ଦେଇ ନି ପାରଲ, ହଁ। ସେ ମନୁଷ୍ୟ ଜନ୍ମ ହିଁ ବେକାର ହେ। ବେକାର, ବେକାର। ତ ତେଣୁ କରି ବଇନି, ହଁ। ତଥାସ୍ତୁ। ହଁ। ସତ୍ୟ ସତ୍ୟ ତ୍ରିବାର ସତ୍ୟ କରିଦେନି। କରିଦେଲ। ବାକି ଗୁଟେ ଯୁଗରେ ଆମେ ଜନ୍ମ ହେମା, ହଁ। ଚୁରା ପ୍ରୀତି କର୍ମା ବଇନି। ଇଏ ମା କେନ୍ ଯୁଗେ? ଆଗୋ ସୁବାହୁ ଦ୍ୱାପର ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣା ମେଘ ମାଇ ଭଣଜା। କେତେ ଦ୍ୱାପର ଗଲାନ କହି ସେମାନେ। ହେଲେ ସୁବାହୁ ଦ୍ୱାପରେ, ଅନେକ ଦ୍ୱାପରେ, ଅନେକ ରୂପରେ ରାଧାକୃଷ୍ଣ ଜନ୍ମ ହେଇଛନ୍। ହେଲେ ସୁବାହୁ ଦ୍ୱାପରେ ତୁମେ ରାଧା ହେବ, ଆର୍ ମୁଇଁ କୃଷ୍ଣ ହେମି। ଏ ମା। ଇଟା ଆମେ ଯେନ୍ ମାଇ ଭଞ୍ଜା ଲୀଳା କରୁଛୁଁ, ଦଣ୍ଡ କରୁଛୁଁ, ଇଟା ଆକ୍ଚୁଆଲି ଦଣ୍ଡ ନୁହେଁ। କାଣା ସେ? ଇଟା ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ଆର୍ କେନ୍ତା କରି ସେ ଟାର୍ଗେଟ ଟଣାଇବେ ବୋଲୁଥିଲେ? ଦଣ୍ଡ କାଣା କହେଗଲା ଜାନଛ? କାହାକେ, କାହାକେ? ଯେହେତୁ ଆମେ ଇ କଳାକାର ମାନେ, ଇ ଷ୍ଟେଜ ପ୍ରୋଗ୍ରାମ କଳାକାର ମାନେ ଯାଇକରି ଆମେ କାଁ କରୁଛୁଁ? କାଁ କରୁଛୁଁ? ଚୈତ ମାସେ ଯେନ୍, ଚୈତ୍ର ମାସେ ଯେନ୍ ବାନା ଛତର ବହିକରି ଯେନ୍ ବାହାରସନ୍, ହଁ। ମହାପୁରୁ ଦଣ୍ଡ, କାମନା ଦଣ୍ଡ। ହଁ, ସେବା ଦଣ୍ଡ। ସେଥିରେ ଆମେ ଯଦି ଯଉଛୁଁ, ୟାର ସେବା କରୁଛୁଁ, ନାଚୁଛୁଁ, ହଁ। ସେଥିରୁ ନା ଆମର ଇନା ପଡ଼ିଯାଇଛି। ହଁ, ହଁ। ନେହେଲେ ନା ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ଲୀଳା ଚରିତ୍ର। ଆର୍ ଦଣ୍ଡ ଅରିଜିନାଲଟା କେନ୍ଟା ଜାନଛ? କେନ୍ଟା, କେନ୍ଟା? ଯେ ବାନା ଛତର ଯେନ୍ ବାହାରସନ୍ ଚୈତ୍ର ମାସେ, ହଁ। ଯେନ୍ଟା କି ସେ କାମନା ଦଣ୍ଡ ଯେନ୍ ଧୂପ ଖେଲସନ୍। ଖେଲସନ୍, ଖେଲସନ୍। ହଏ ଗୋ, ହେଁ? ହେ କାମନା ଦଣ୍ଡ, କାମନା ଦଣ୍ଡ ବୋଲଛ ଯେ, ହେତିର୍ ପଦେ ଅଧେ ଜାନିଛ? ନାଇଁ, ନାଇଁ, ହେଁ? ସେଥିର୍ ପଦେ ଅଧେ ଜାନଲେ ଯା କେଁ? ନାଇଁ ଜାନଲେ କେନ୍ତା କରି ଆମେ ଜାନବୁ ଯେ ତୁମେ? ସେଟା ହଉଛେ ଦଣ୍ଡ। ହଏ, ହଏ। ସେଥିର୍ ପଦ ମାନେ ଅଲଗା ଥିସି। କେନ୍ତା ପଦ କହ ତ? କେନ୍ତା ପଦ? ହଁ। ଯେତେବେଲେ ବାନା ଛତର ବହିକରି ଯାଉଥିସନ୍ ଗାଁ ଭିତରେ, ହଏ, ହଏ। ଯଦି ଗାଁରେ ଛେକସନ୍ ପାନ ଗଡ଼େ ରୁକସନ୍। ରୁକସନ୍, ରୁକସନ୍। ସେତିକି ବିନା କାରିଆ ଧରିଥିସି କହେସି। କାଁ ବୋଲି? ଆରେ କପିଳା ସହନ ଛାଡ଼ି ଯୋଗ ନିଦ୍ରା, ବହି ଦଶ ମୁଦ୍ରା ବା ମନ ବାଞ୍ଛା ପୂର୍ଣ୍ଣ କର। ଶିବ ଶଙ୍କର ହେ ବୋଲସନ୍। ଇଟା ହେଲା କାମନା ଦଣ୍ଡର ପଦ ମାନେ। ଆର୍ ଯଦି ପାଣ୍ଡନ କରି କରି ସରିଥିବେ, ଏନ୍ତା ପ୍ରୋଗ୍ରାମ ରାତିରେ ସରିଗଲା, ସକାଲୁ ବିନା କାରିଆ ଫେନ୍ ଧରସି ଆର୍ କହେସି। ଫେର୍ ପଦେ କାଣା ଅଛେ? ଆରେ ତାଳପତ୍ର ଖର ଖର କାଣା ଦେଖୁଅଛ? ତେର ମୋର ଭୁକୁତାରେ ଉଠ ବାନା ଛତର। କାଇଁ ହଉଛ ଗୋ? ହେଟା ବାନା ଛତର ଉଠ ବଲ ଯେ, ବାନା ଛତର ଉଠେଇକିରି ପଲଉଥିଲୁ। ହେଟା ବାନା ଛତର, ସେ କାମନା ଦଣ୍ଡର କଥା କହୁଛେଁ। ଆମର ବାନା ଛତର ଇଟା। ଯେ ଦୂତୀ, ସେଟା ଅରିଜିନାଲ ଦଣ୍ଡ, ଇଟା ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ଲୀଳା ଚରିତ୍ର। ଯେ ସୁବାହୁ ଦ୍ୱାପରେ ଆମେ ରାଧାକୃଷ୍ଣ ହେ ଜନ୍ମ ହେମା। ଆଗୋ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା। ଆଗୋ ଏ ଗୋପେ ସିନା ଜାଣୁଛନ୍ତି ମାଇ ଭଣଜାରେ ଆମ୍ଭେ ପତି ପତ୍ନୀ ଜାଣ। ସତ୍ କଥା। ଇ ଗୋପ ଲୋକନୁ ଜାଣୁଛନ୍ ରାଧା କୃଷ୍ଣ ମାଇ ଭଞ୍ଜାରେ ମାଇ ଭଞ୍ଜା ବୋଲଛନ୍। ହେଲେ ମେ ପୂର୍ବତନ ଏବଂ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ମୁଇଁ ଆଗରୁ ବୋଲ। ସତ୍ୟ କରି ଜନ୍ମ ହେନୁ ଆମେ। ହଁ, ହଁ। ଆମେ ସ୍ତ୍ରୀ ପୁରୁଷ। ନେଲେ କେ କାର ମାଇ ଲାଗି ମରି ଯିମି, ଓଚକି ହେମି ବସି କେଁ। ସିଆଡ଼ର ଲିଙ୍କ ଟିକେ ଇଆଡ଼େ ଅଛେ। ହଁ, ହଁ। ଆଗୋ ଏ ଗୋପେ ସିନା ଜାଣିବେ ମାଇ ଭଣଜା ଗୋ ଆମ୍ଭେ ପତି ପତ୍ନୀ ଜାଣ। ଆଗୋ ବିଧାତା ଲେଖନ କେ କରିବ ଆନ? କେ ଆର୍ କରବା? ଆଗୋ ବିଧାତା ଲେଖନ କେ କରିବ ଆନ? ଭଣେ ମଦନ ବିପିନ ପ୍ରାଣ ଧନରେ ରାଧା ଠାରେ ମୋର ମନ ଗୋ। ଏଖାଚ ମୋର କନକ ଚପା। ହେନ୍ତା ନି କବ ଗୋ। ହଁ, ବଏଲି ହେଟା। ଏଖାଚ ମୋର କନକ ଚପା। ଏ ମା। ଇ ମୋର ମନ ନାଇଁ କର ଗିଲା ରେ ଖାଚ। ଏ ମା, ଗିଲା ବଏଲେ କାଣା? ଦୂତୀ ଗୋ। ଆଗୋ ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ। ଏ କରି ଅଛେ ଗଲାର ବାଲାରେ ଖାଚ। ହଏ ଗୋ ଥରେ ଯୋ ମୋର କନକ ଚପା। ଇ ମୋର ମନ ନାଇଁ କର ଗିଲାରେ ଖାଚ। କି ସଜନୀ? ଆଗୋ ରେଡ଼ି ଝୁମୁ ଝୁମୁ ପାୟରି ପାୟଲ, ଆଖିର କୟଲ ଛଟା, ଚିଗିମରା ଦିହି ଡଉଲୁ ଡାଉଲୁ, ପାଦ ଲଗେ ଛେ ଅଲତା। ରେଡ଼ି ଝୁମୁ ଝୁମୁ ପାୟରି ପାୟଲ, ଆଖିର କୟଲ ଛଟା, ଚିଗିମରା ଦିହି ଡଉଲୁ ଡାଉଲୁ, ପାଦ ଲଗେ ଛେ ଅଲତା। ଆରେ ଟିକେଶ୍ୱର କହେ ଯା ଝାଏ କରି, ଟିକେଶ୍ୱର କହେ ଯା ଝାଏ କରି, ଟିକେଶ୍ୱର କହେ ଯା ଝାଏ କରି। ନେଇ ଗଲେ ଜୀବନ ଗଲା ଗୋ ଘାଜ, ଏ ଗୋ ଥରେ ଯ ମୋର କନକ ଚମ୍ପା। ମୋର ମନ ନାଇଁ କରେ ଗିଲାରେ ଘାଜ। ମୋର ନିଶ୍ୱାସ ବିଶ୍ୱାସ ପଡ଼ବା। କାଁ ହେଲା, ପଲେଇ ଆଇଲ ଗୋ? କାଁ ହେଲା ଯେ? ଜବରଦସ୍ତି ଠେଲଉଥିସନ୍ ଯା ଯା ବୋଲି କରି। ହୟ ଗୋ, ଯିବ ବୋଲି ତମର ଉପରେ ମୋର ଏଡ଼ିକି ଭରସା ଅଛେ ବୋଲି ଗୋ। ଇ ଭରସା ଅଛେ ଯେ ମୋର୍ ସୁବିଧାରେ ଯିବି କି ତୋର୍ ସୁବିଧାରେ ଯିବି? ଯିବ ତ? ଯିବାଟା ଯିବି। ସତେ ଯିବ? ବିଶ୍ୱାସ କର। ସତେ ଯିବ କାଁ ଗୋ? ଏନ୍ତା ଦୂତୀକେ ଡାକଲେ ବି, ଖୁଆଲେ ବି। ହଁ ତ, ହେଲା। ଖୁଆଲେ କାଁ କରବୁ? ତୁଇ ପାଞ୍ଚ ଲୁକା କହିଦେସୁ, ଇ ଦୂତୀ ଖାସି ପିସି ବୋଲି। ନାଇଁ, କାଲି ହାଁଡ଼ିରେ ଖୁଆ ହେଇଛେ। ହାଁଡ଼ିରେ? ଯେ ସଜନୀ, ତମେ ସେ କଥା ଛାଡ଼। ହଁ, ଯିମି ଯେ। ହଁ। ହେ ଛୁଆମାନେ ନାଇଁ ଶୁଇଲେ ଯିମି କାଏଁ? କେତେବେଲକେ ତୋର ଛୁଆ ଶୁଆବୁ ଆର୍ ତୁଇ ଯିବୁ। ଏ ମାଗୋ। ଦେଖୁଛୁ କି ତଥାପି ଟୁକି ଟୁକି ଦେଖୁଛେ। ଯେ, ଆଗ ବାବୁ। ମୁଇଁ ଜାଣା ବେଲେ ତାଣା ଦେଇ ପାରବୁ? ହେନ୍ତା କେନ୍ତା କରି ହେବା? ଜାଣା ବେଲେ ତାଣା ବେଲେ ହେନ୍ତା କି ଦେଇ ହେବା? ହଏ, ତୋର ବୁଆ ଥୁତନା, ଇ ବିନ ପଇସା ଧମା ବଜାର ଯାଉଛୁ। ଯେ କାଣା ଦରକାର ସେଟା କହ। ଜାଣା ବେଲେ ତାଣା ଦେଇ ପାରବ? ଜାଣା ବେଲେ ତାଣା ହେନ୍ତା ନି ଦେଇ ପାରେ। ତୋର ଜୀବନ ଦେ ବଲବ। ଛି ରେ ମା, ତୁଇ ଥିଲେ କାଣା ଟଙ୍କା କମାମି? ତୁଇ ସରିଗଲେ ଆର୍ କାଇଁ କିଏ କମାବା? ଯେ ଲେଖିକିରି ଦଉଛେ, ଆନିଦେବ। ହେଲେ କାହାକେ କହେବ ରେ ଦୂତୀ ଇଟା ସେଟା। ଯେ ସୁରତ, ଲେଖିକରି ମୋର୍ ସୋର୍ ଟିକେ ନାଇଁ ହୁଏ ଗୋ। ନାଇଁ ହୁଏ? କହ, କହ। କହିଦେମି? ହଁ, ହଁ। ମାମୁଁ। କହିଦେ, କହିଦେ, କହିଦେ। କହିଦେଲେ ଆନିଦେବ ତ? ଆହା, ଆମର ଶ୍ୟାମ ନଗର। ହେନ୍ତା କହସ। ଦେଖୁଛୁ। ଯେ ନାଇଁ, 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 ମୁଇଁ ଲେଖମି ବାବୁ, ମତେ ଦିଅ ତ। ନାଇଁ, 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 ନାଇଁ। ତମର ଲେଖା ମୁଇଁ ବୁଝି ନି ପାରେ, ମୁଇଁ ଲେଖସି। କହ। ମାମୁଁ ଗୋ, ଆହା, ଆରେ ବସ, ବସ। ଶ୍ୟାମ ନଗର। ଇ ଆମର ଶ୍ୟାମ ନଗର ବି ଲେଖମି। ଦେଖୁଛୁ, ହେଟା କେନ୍ତା କରି ଲେଖତୁ? ଆହା। ହେଟା ବି ଜିନିଷ ଭଲ ବୋଲା। ନି, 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 ଆହା ଆମର ଶ୍ୟାମ ନଗର ବୋଇଲେ ବାବୁକେ ମୁଇଁ ନଗର। ହଁ, ହେନ୍ତା କା, ହଁ, କହ। ଆଗ ଆହା ଆମର ଶ୍ୟାମ ନଗର। ହଁ, ହଁ। ଆର୍ ମାଇ ମାଇ ବୋଲି କର ଆଦର, କର ଆଦର ଗୋ। ଇ ଲାଷ୍ଟଟା ଲେଖମି ଭାଇ, ଆଦରଟା। ନାଇଁ, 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 ଆଦର ନାଇଁ। ନାଇଁ, ଫାଦର ଲେଖ। ଫାଦର ନାଇଁ ଗୋ। ତୁଇ କେନ୍ତା ହେନ୍ତା ବସୁ? ମାମୁଁ ଗୋ, କହି ଦଉଛେଁ ଭଲସେ ଶୁନ। ତମେ କହ ଗୋ, ମୁଇଁ ଶୁନି ଶୁନି ଇଆଡ଼େ ବୁଢ଼ା ହେଇଗଲିନ। ମାରି ଦେଲା ମତେ, ବସେଇ ନାଇଁ ଦେଲା କି ଉଠେଇ ନାଇଁ ଦେଲା। କହ, କହ। ହେଲା, ଚେଁ କରୁଛେ, ବସବୁ ହେଲେ କାଁ? ହେଥିର୍ ଲାଗି ତ। ମାମୁଁ ଗୋ, ଆହା ଆମର ଶ୍ୟାମ ନଗର, ଆହା ଆମର ଶ୍ୟାମ ନଗର, ଆ ରାଧାଣୀ ଦେବୀ ଜବାବ ମୋର, ଜବାବ ମୋର ଗୋ। ମତେ କାଣା ଲାଞ୍ଚ ଦେବ କହ ନାଗର ଗୋ। ରହ ଗୋ। ମେଲା ଜିନିଷ ମାନେ କହୁଛ, ମୁଇଁ କାଣା ଆନିଦେମି ସେଟା କହ। ଓହୋ। କାଣା ଦରକାର କହ। ଆଗ ସିନ୍ଦୁର କଜଲ ଡିସ୍କୋ ଘଡ଼ି। ନା ଭାଇ, ଡିସ୍କୋ, ରହ ଗୋ। ଇ ଡିସ୍କୋ ଘଡ଼ି କେନ୍ତାଟା? ଡିସ୍କୋ ଘଡ଼ି ବୋଇଲେ। ଏ, ସେ ଏଡ଼କିଟା ଯେନ୍, ଏଡ଼କିଟା ଯେନ୍। ଏ, ସେ ଏଡ଼କିଟା ଯେନ୍। ତୋର ବୁଆ ଥୁତନାଟା, କାନ୍ଥି ପିଟାଟା ବୋଲଛୁ କାଁ, କାନ୍ଥ ଘଣ୍ଟା ବୋଲଛୁ କାଁ? ହେଟା ଡିସ୍କୋ ଘଡ଼ି କାଁ ବୋଲଥନି? ଡିସ୍କୋ ଘଡ଼ି ବୋଇଲେ ନାଇଁ ଜାନବାର୍ ତା ଯାଇ ତ ଗୋ। ହଏ ଗୋ, ସେ ମିଟ୍ ମିଟି, ମିଟ୍ ମିଟି, ମିଟ୍ ମିଟି। ଓହୋ। ମିଟ୍ ମିଟିଟା, ମିଟ୍ ମିଟିଟା। ହଁ, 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 ହେଟା ଡିସ୍କୋ ଘଡ଼ି ନି? ହଁ, ହଁ, ହଁ। ଆଗ ସିନ୍ଦୁର କଜଲ ଡିସ୍କୋ ଘଡ଼ି। ହଁ। ଆନି ଦେବ ମତେ ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। ଏ, ହେତାଟା ଆମର୍ ଘରେ କେତନି କେତେ ଅଛେ। ନାଇଁ, ନାଇଁ, ତମର୍ ବାରିଆଡ଼େ କେନ୍ତା ହେତା? ଆମର୍ ଘରେ କେତନି କେତେ ଅଛେ, ବାରସନେ ସବୁ ପରଦା ଉଲା ହେଇଛେ। ଦେଖୁଛୁ? ହଁ। ପରଦା ଶାଢ଼ୀ ବାଲା ତୁଇ କାଁ ଜାନବୁ ରେ ବାବୁ? ଛୁଆ ହେତୁର ତ ମୁଇଁ ନାଇଁ ଜାନବାର୍ ଯେ କହ ଗୋ ମା। ତୁଇ କହ, କାଣା କାଣା ଆନି ଦବୁ ଯେ, ମୁଇଁ ତୋତେ ନାଇଁ ପାରେ ଗୋ ବୁଆ, ତୁଇ କହ, ମୁଇଁ ନାଇଁ କହ। ତୋର ଖୁସିରେ କହ, ତୁଇ ଜାଣା ବଲବୁ ତାଣା ଦେମି, ଦେখ, ଦେଖ, ମା। ତୁଇ ଜାଣା ଦେବୁ ତାଣା ଦେମି। ଜାଣା। ହଏ ଗୋ, ତୋର ହିସାବରେ କହ, ମୁଇଁ ଆର୍ ନାଇଁ କହେ। ବେବଲେ ଯାଉଛ। ବେବଲେ ଯାଉଛ ବୋଇଲେ। ହଏ ଗୋ, ପରଦା ଶାଢ଼ୀ ବୋଇଲେ ନାଇଁ ଜାନବାର୍। ଏରା ପିଲାମାନେ ତମେ ନାଇଁ, ପରଦା ଶାଢ଼ୀ ମୁଇଁ କାଣା କାଣା ଆନିଦେମି ଦେଖ ମୁଇଁ। ଶୁନ। ଆହା, ମୋର୍ ଦୂତୀକେ ଶୁଣ। ଆଗ ଜାଣା ଲାଞ୍ଚ ନେବୁ, ଆରେ ଦେମି ରେ ଧନ ଗୋ। ମତେ ଗାଁ ଗାଁ ଲାଗଲା, ଗାଁ ଗାଁ। ଲାଗଲା? ତୁମେ ଜିମି ବଲ, ମତେ ଫୁସପୁନିର ତିହାର ମାରଲା ଭଳିଆ ଲାଗୁଛେ। ଏ ମା। ହେଲେ ତୁମେ ଜିମି ବଲେ ଇ ତାର ମନ ଖୁସ ନିନ। କେନ୍ତା? ଏଟା କଞ୍ଚା ଗୁହ ଖାଇଲା ମତେ ଲାଗୁଛେ। ହେତି ଲାଗି ମୁହଁ କାନ ଫେସ୍ କେ ଦେଇଛେ, ମୁଇଁ କେନ୍ତା ରେ ବୋଲୁଥା ଗୋ ନନା। ହଏ, କାଲ ଠାନୁ। କାଲ ଠାନୁ, କାଲ ଠାନୁ। ବିଚରା ଛୁଟି କରବା ଆଜି। ଯେ, ଛୁଟି କରବା। ବଇରା ସରର। ସଜନୀ, କାଣା କାଣା ଆନିଦେମି ଜାନିଛ? କାଣା, କାଣା? ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଡିସ୍କୋ ଫିତା? ହଁ, ହଁ। ଫିତା। ଇ ବାଲ୍ ଯେନ୍ ଭୁର୍ ଭୁର୍ ଇଏ ବାନ୍ଧି ଦେବ କସେ କିରି। ରିବିନ ଫିତା। ରିବିନ ଫିତା ବଲବୁ। ରିବିନ ଫିତା ତ? ହଁ। ଆର୍ କାଁ ସେ ମେସିନ୍ ଫିତା ବୁଲଛ କାଁ? ହଏ, ହଏ। ନାଇଁ, ନାଇଁ। ବାବୁରେ, ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଶୁଣ, ଆରୁ ଆନି ଦେମି ତୋତେ ଗୁଡ଼ର ଲତା ଗୋ। ମା, ଅଲତା ବି ଆନିଦେବ। ହଁ, ହଁ। ହେଲେ ଅଲତା। ଆମର ଯୁଗେ ଯୁଗେ ଥିବା କଥା ଗୋ ସଜନୀ। ଜଗା! ନି ରହୁନ ମତା କଥା, ମୋର୍ କଥା ନ ଯାଉଛେ। ମୁଇଁ ବୁଢ଼ୀ ମାଇଝି ଯଦି ଅଲତା ପିନ୍ଧି ଦେମି, ହଁ, ହଁ। ଆମର ଗାଁ ମାଥି ସହି ନାଇଁ ପାରବ। ଯେ ଗୁଡ଼ା କାଇଁ ରେଡ଼ିରେ କାଇଁ ମାଖବ? ହଁ। ବେଲ ବୋଲେ ଆଠୁରେ ଟିକେ ଟିକେ ଦେବ। ଇଟା ପିଲା ଦେଇଛେ ବଲମି। ହଁ, ହଁ। ତୁଇ ପଢ଼ତା ଗୋ ବୁଆ। ତୁଇ କଥାରେ ନାଇଁ ପଢ଼, ହେଲା, ପିଲାର କଥାରେ, ମୋର୍ କଥାରେ। ଆର୍ କାଣା? ତମର କଥା ସବୁ ଆନିଦେମି। ଆଗ ସିନ୍ଦୁର କଜଲ ଡିସ୍କୋ ଘଡ଼ି। ଆଗ ସିନ୍ଦୁର କଜଲ ଡିସ୍କୋ ଘଡ଼ି। ଲାଷ୍ଟ ତ ଗଲା ନତି କାଣା ଦେଖୁଛୁ? ଇନକେ ନିହା କରୁଛେ, ଇନକେ ଦେ। ଆଗ ସିନ୍ଦୁର କଜଲ ଡିସ୍କୋ ଘଡ଼ି। ଆନିଦେମି ନାଇଟି ଚାର୍ ପାଞ୍ଚ ଖଣ୍ଡ ଗୁରି ଗୋ। ମା ଗୋ, ନାଇଟି ଦେବୁ? ମୁଇଁ ହେଟା ଜାନିଛେଁ ଶାଢ଼ୀ ବୋଲିକିରି। ଏ ବୁଆ, ତୁଇ ନାଇଁ କହ ଗୋ ବୁଆ, ମୋର୍ ବୁଆ, ତୁଇ ନାଇଁ କହ। ମୁଇଁ ତୋର୍ କଥା ବେଲେ ବୁଝିଲି। ନାଇଁ ଗୋ, ନାଇଟି ଆନିଦେବ ବୋଲେ ମୁଡୁ ଘାକେ ଲଗେଇ ଦେବ, ଗଲେଇ ଦେବ। ଏ ମା, ଆର୍ ପିନ୍ ମରା ନାଇଁ ପଡ଼େ। ପିନ୍ ମରା ନାଇଁ ପଡ଼େ। ନାଇଁ ହେଲେ ଜିନ୍ସ ପେଣ୍ଟ ସାରେ ଆନିଦେମା ଦୁତିକେ। ହଏ, ହଏ। ହଏ। ବୁଢ଼ୀ ବୟସ। କାଁ ହେଲା ଯେ? ନାଇଁ, ନାଇଁ, ନାଇଁ। ହେ, ଦୁତି। ଜିନ୍ସ ପିନ୍ଧ, ଭଲ୍ ଲାଗବା। ଆନିଦେବ ହେନ୍ତା ହେଲେ। ଚୁଡ଼ି ବାଲା ଆନିଦେମୁ। ଆଗୋ, ହେନ୍ତା ଗୋଟେ ଜିନିଷଟେ ଆନିଦେବ ଯେ, ମୁଇଁ ଥୁଆ କରମି, ଶାଢ଼ୀଟେ ଆନିଦେବ ତ। କାଣା? ଥୁଆ କରମି। ଥୁଆ। ଥୁଆ କମି ବୋଲଛନ୍। ଓ ଘରେ ଇଏ ରଖିଥିସନ୍। ଆରୋ ତିହାରକେ ତିହାର ବାହାର କରସନ୍। ବାହାର କରାମି। ଏଁ? ଓ, ହେନ୍ତା ବୋଇଲେ ତ ଟୋକା 250 ଆନିଦେଲେ ଦୁତି ରଖି ନି ପାର। ଇଏ ମା, କାଁ ଶାଢ଼ୀ? 250 ଟଙ୍କିଆ ଶାଢ଼ୀ। ଇ ଫେରି ବାଲା ମାନଙ୍କରଟା? ହଁ। ଚାଚା। ହକେ ଥୁଆ କରବ ପରେ ହେଟା କି ଆର୍ ତମେ କା ରଖବ କେଁ? ଓହୋ। ପିନ୍ଧବ କେଁ, ନାଇଁ କି ନି? ବ୍ୟବହାର କରମି ଗୋ। ଦୁତି ଗୋ। ଆଜୁ ଆନି ଦେମି ସମ୍ବଲପୁରୀ ଶାଢ଼ୀ ଗୋ। ବନାରସୀ ପା। ଲହର ଝପର, ଲହର ଝପର କରି ଯାଉଥିବ ଚାଲି। ଏ ମା। ଏ ଫୁଲ ପଡ଼ିଥିବ କଇଁ କଢ଼ି ସଜନୀ ରେ। ଫୁଲ ପଡ଼ିଥିବ କଇଁ କଢ଼ି ସଜନୀ ଗୋ। ସଜନୀ, ତମର କଥା ତ ମୁଇଁ ସବୁ କହିଦେନି, ସବୁ ଆନିଦେମି ବି ବଇନି, ଆର୍ ଲେଖିନି ବି। ହେଲେ ତମେ ସୋର୍ କବ ନି କବ ମୋର୍ କଥା ନି କିନି, ଇ ମୋର୍ ଦୁଃଖର ଚିଠି ଟିକେ ଦେଇଦେବ। ଇଟା ନେଇକିରି ଧରେଇ ଦେମି। ହଁ, ହଁ, ତମେ କିଛି କହେବାକେ ନି ପଡ଼େ। ମା ଗୋ। ହଁ। କାଇଛେ, କାଣା ଲେଖିଛୁ? ଏଁ? ମେଲା କାଗଜ ଗୁଟେ କେ ଧରେଇ ଦେଇଛେ, ଦେଖ ଗୋ, ଛୁଟୁ, ଛୁଟୁ ଅଛେ କାରେ କି? ଇଟା ମାୟା ବିଦ୍ୟାରେ ଲେଖିଛେଁ। ଏନ୍ତା କଲେ ଦିଶବା, ଏନ୍ତା କଲେ ନି ଦିଶେ। କୋନ୍ ତ ଦେଖସି? ଦେଖ। ଦିଶୁଛେ, ଦିଶୁଛେ। ଆର୍ ଏନ୍ତା କଲେ ନାଇଁ ଦିଶବା। ଇ ତଲି ଧାଡ଼ି, ତଲି ଧାଡ଼ି ପଢ଼ ବଲବ। ଇଟା କାଣା ଲେଖା ହେଇଛେ? ଖାଇ କରି ଉଠଲେ ଭୋକ୍ ନି ଲାଗବା। ହଁ। ଆର୍ ଶୁଇ କରି ଉଠଲେ ବିଲକୁଲ ଝୁମରା ନି ଲାଗବା। ଏ ରସ ଢାଲି ଦେ। ହେଁ? ହେଁ? କାଣା କା ଝୁମରା ଲାଗତା ଗୋ ଇତାକେ? ଇତାର ଜୀବନରେ ତ ସୁଖ ବାଲା ଜିନିଷ ଅଛେ? ନାଇଁ ନ, ଇ ତ ହାଇ ପଇସା, ହାଇ ପଇସା, ହାଇ ପଇସା ହେଇ ମରି ଯାଉଛେ। ଏତେ ଏତେ ଧନ ଦରବ କଲାନ, ଏତେ ଏତେ ଗାଡ଼ି ମଟର ଘିନଲାନ, ଏତେ ଏତେ ଜମି ବାଡ଼ି ଘିନଲାନ, ଏତେ ବଲାଙ୍ଗୀରେ ଗଲା ବର୍ଷ ପାଞ୍ଚ ବଖରା, ଛଅ ବଖରା ଘର ବନେଇକିରି ଭଡ଼ା ଲଗେଇଛେ, ତଥାପି ବି ନାଇଁ ଅଟୁଛେ ଯେ ରାତି ସାରା ଡଣ। ଯେ ସେଟା ତମର କାଣା ପାଇଲ? ପର୍ସନାଲି କଥା କାହିଁ ଆନୁଛ? କହେମି, ପର୍ସନାଲ ବି କହେମି। କାଇଁ କହେବ? ତୋତେ କେତେ ଟଙ୍କା ହେଲେ ଅଟବା କହ, ସତ୍ କହ। ନାଇଁ, ନାଇଁ, ହେଟା ଛାଡ଼ି ଦେବ। 2 ବରଷ ଖାଲି ନାଚି ଦିଅ ପିଲାମାନେ, କେହେ କିଛି ନି ନେବ ବଲ। ହେ ଦେ, ହେ ଦେ, ଏ ଦୁତି ମତେ ବଏଲା କି, ଏ ଦୁତି, ଗାଡ଼ି ଘିନବାର ଲାଗି ଟଙ୍କା ଲକ୍ଷେ ଅଭାବ ହଉଛେ ବଲା। ଏ ଦେ ଟଙ୍କା ଲକ୍ଷେ, ଲକ୍ଷେ ଯେନ୍ ନେଇଛୁ ଦେଲୁ ନା ବା? ଦେଲୁ ଗୋ ମା, ବନେ ଲକ୍ଷେ ଟଙ୍କା ଦେଲୁ ଯେ, ବନେ କଲୁ। ଏ ଶୁନ, ସେ କଥା ଛାଡ଼। କର୍ତ୍ତବ୍ୟ ପାଳନ ଯଶ ଧନ ଲଭେ ଦୁନିଆରେ କର୍ମବୀର। ଭାଗ୍ୟ କୁଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ସତ୍ କଥା, ସତ୍। ଭାଗ୍ୟ ଯଦି ଅଛେ, ଆର୍ ଯଦି ତମର ଭାଗ୍ୟ ଅଛେ ବଲବ, ଆର୍ ତମେ ତୁମ ପରି ଘରେ ବସଲେ, କିହେ ନି ଆଇନ୍ଦି। ସତ୍ କଥା। ହେଲେ ତମେ କରୁତି କର୍ମ। ହଁ, କର୍ମ କରୁଛ। ସକଳ କର୍ମ କରୁଥିବ, ମନର ସୂତ୍ର ନ ଛାଡ଼ିବ। ସଂସାର ତୁଇ ନ ଖାଲି ପିଲାଟେ ହେଇଛୁ। ସେ କଥା ଛାଡ଼ ଗୋ, ପିଲା ଝିଲାର କଥା, ତମେ ଯ। କେନେ ଥିବୁ କହ? ପିଲା କେନେ ଥିମା? ପିଲା? ହଁ। ମୁଇଁ ଅମରେ ବୁଟା। ଭିତରେ ଥିବି? ଅମରି ବୁଟା ନା, ନାଇଁ ଯିବୁ, ଡେଁଡ ସାପ ଚାବି ଦେବା। ଆର୍ ମୁଇଁ କେନେ ଥିବି ଜାନଛ? କେନେ? ତୁମେ ନାଇଁ ଗଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଥିନି କଲେ କଲେ। ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୁତିକା, ମୁଇଁ ତ ବସିଥିମି ଯମୁନାର କୂଲେ। ହେ ଯମୁନା କୂଲେ ଯଦି ନି ପାଇଲ ଭେଟ୍, ମୁଇଁ ତ ବସିଥିମି କଦମ ତଲେ। ଏ ମା, କଦମ ତଲେ। ଆରେ ଯଦି ବି ମତେ କଦମ ତଲେ ନି ଦେଖବ, ହେ କଦମ ଗଛ ଟିପିକେ ଦେଖବ, ଚଢ଼ି ଯାଇଥିସି, ଆର୍ ତୁମ ପରି ବଇଥିସି। ହେ ଟିପିକେ ଦେଖବୁ। କାଇଛେ ଟିପିରେ ଅଛେ? କାଇଛେ ଗୋ? ହଏ ଗୋ, କଦମ ଗଛ ଟିପିକେ ଦେଖବ, ଇ ନାଇଁ ଟିପିକେ ଦେଖବ କେଁ? ଗା ଦାମୁର ଚରେ ନେସି କିନି, ବୋଲେ ଛାଡ଼ି ଦେସି ଜଙ୍ଗଲ ଭିତରେ, ଦେଖା ପାଇମି କେଁ? ସେଥିଲାଗି ଗଛ ଉପରକେ ଚଢ଼ବାକେ ପଡ଼ସି ମତେ। ତୁଇ ଗା ଦାମୁର ବି ଚରାସୁ? ହଏ ଗୋ, ମୁଇଁ ଗା ଦାମୁର ଚରାଲେ କେନ୍ତା ପେଟ୍ ପୁରା ପାଏସନ୍, ଜାନଛ କି ନି? ହେନ୍ତା କାଁ? ଏ ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ, ଏ ମୋର୍ ମାଇକେ ଆନବ ଜାଣେ ଗଲେ। ମୁଇଁ ତ ବସିଥିମି ଯମୁନାର କୂଲେ ଗୋ ଦୁତି, ମୋର୍ ମାଇକେ ଆନବ ଜାଣେ ଗଲେ। ଏ, ଦେ ଗଲାନ। ଏ ମା, କାଁ ବୋଲଛୁ? କାଁ ପର୍ସନାଲ ମ୍ୟାଟର, ପବ୍ଲିକ ଡରୁଛୁ? କାଁ ବୋଲଛୁ? ଠକା ଭଡ଼ା ନି କହ। ନାଇଁ ଠକା ଗୋ ବୁଆ, ତୁମେ ଯା। ମା, ଦେତିଙ୍ଗାରେ ଗଡୁ କେଚେଇ, ଗଡୁ ନାଇଁ ନ ପାଖେ, କାଁ କରବୁ? ହେନ୍ତା ହେସନ୍। ଇ ଭୁକେ ସୁସା ଶୁଇଲା ନି ତାନ୍। ମା ଗୋ, ହେ ତୋର ବୁଆ କଣା କାଣିକେ ନାଇଁ କହେ, ତୁ ମନେ ହାଫସି ହଉଛୁ କି? ହାଁ? ନାଇଁ କା ଗୋ ନନା? କେନ୍ତା ହଉଛେ ଦେଖ ତ। ଯା। ଗୋଲା ଗୋ। ଯେ ମାମୁ, ଯା ବି ହଉ, ହେଲେ ପିଲା ବଢେ ଟିରକେଲ ଟା କାଁ ବସି। ଦେଖ ତ ଏନ୍ତା କରିଦେନି କି ଏଡ଼କି ଥୁତନା କଲା। ଟର୍ କରସି। ଆ, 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 ଆ। ଇଏ ମା। ମୋର୍ ସାଙ୍ଗେ ଘାଁ, ମୋର୍ ମକର ଘରକେ ଯିମା ଚାଲ୍। ହଁ, ହେନ୍ତା ନାଇଁ ବୋଲତେ। ମୋର୍ ସାଙ୍ଗେ ମୋର୍ ମକର ଘରକେ ଯିବୁ ବେଲେ ତତେ କଙ୍କର ଗୁଡ଼ା ଦୁ ମଗାଇ ଦେମି। କଙ୍କର? ହଏ। କଙ୍କର ଆର୍ ନାଇଁ ଖାଇବାର ନ। କେନ୍ତା? କଙ୍କର ଖାଇ ଖାଇ କରି ଆମର ବାବାର ବାଲ ଦେଖୁଛୁ କି ନାଇଁ ପାଚି ଗଲା। ଇଏ ମା, କଙ୍କର ଖାଇଲେ ହେନ୍ତା ହେସି। ମୁଇଁ ଏକଲା ଯାଇତିବି ଗୋ।